ଆଗୋ ଶରୀରରେ ଛନ୍ତି ଜୀବ ପରମ ଯେବେନି। ଜୀବକୁ ଯେ ପରମକୁ, ପରମକୁ ଜୀବ। ବାବରେ, ଆଗୋ ଶରୀର ଛାଡ଼ି ପଳାନ୍ତେ କି କାର୍ଯ୍ୟ ତାଙ୍କର? ପିଣ୍ଡରୁ ଜୀବ ଗଲେ ତବେ ନି ନୟନ ମୁଦ୍ରିତ। ପିଣ୍ଡରୁ ଜୀବ ଗଲେ ତବେ ନି ନୟନ ମୁଦ୍ରିତ। ଆର୍ ଚନ୍ଦ୍ର ସୂର୍ଯ୍ୟ ହୋଇଛନ୍ତି ଲୁପ୍ତ ଲୋ ସଙ୍ଗାତ। ଶୁଣୁତ, ଶୁଣୁତ ଲୋ। ବାବୁରେ, ଆର୍ କାଣା ଅଛି ଜାନିଛ? ଆଗୋ ଜୀବ ଗଲେ ଚରଣ କି ପାରିବ ଟି ଚାଲି? ଆଗୋ ଚରଣକୁ କହନ୍ତି ଗୋ ମହୀଧର ବୋଲି। ଆଗୋ ସ୍ୱର୍ଗ ଶିର ମର୍ତ୍ତ୍ୟ ପିଣ୍ଡ ପାତାଳେ ପୟର। ଆଗୋ ସ୍ୱର୍ଗ ଶିର ମର୍ତ୍ତ୍ୟ ପିଣ୍ଡ ପାତାଳେ ପୟର। ଆଗୋ ପିଣ୍ଡରୁ ଜୀବ ଗଲେ ତ କି କାର୍ଯ୍ୟ ତାଙ୍କର? ବାବୁରେ, ଆର୍ କବି ଭଗବାନ କୃତ ଭୀମ ଭୋଇଙ୍କ ରଚିତ। କବି ଭଗବାନ କୃତ ଭୀମ ଭୋଇଙ୍କ ରଚିତ ଅଧମ ବିପିନ ଗୀତେ ପଦ ଲୋ ସଙ୍ଗାତ। ଶୁଣୁଥ, ଶୁଣୁଥ ଲୋ। ବାବୁରେ, ତାହେଲେ ଏଛେନ୍ ମାଇଁ ଘରେ ଉଠବେ। ହଇ କି ରାଧେ ରାଧେ ଦନ୍ତ ପଲଙ୍କ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓହୋରେ ଆର୍ କିଏ ସେ ଡାକୁଛ ମୋ ନାମ ଧରି ଗୋ, ମୋ ନାମ ଧରି? ସଖୀ ଗୋ, କାମ ଆକୁଳେ ଡାକୁଛି ଗୋ, ମୁଁ ନିଜେ କୁଞ୍ଜ ବିହାରୀ, କୁଞ୍ଜ ବିହାରୀ ଗୋ ମାଇ, ମୁଇଁ କୁଞ୍ଜ ବିହାରୀ। ଆର୍ କୁଞ୍ଜ ବିହାରୀ ଯା ଶିଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରେ ଆସିବେ କିପରି? ନା ନା ରାଧେ ଗୋ, ମୋର ନାମ ଘନଶ୍ୟାମ, ଆସିଛି ତୋର ସଦନ। ଆର୍ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ଯ ଖୋଜି ଯ ସ୍ୱର୍ଗ ଭୁବନ। ନା ନା ରାଧାମାଇ, ମୋ ନାମ କଳା ଭମର ରସିକ ବର, ତୋ ପୁଷ୍ପ ଚୁମ୍ବିବାକୁ ଆଇଛି ତୋ ମନ୍ଦିର। ଯା ଯା ରେ କଳା ଭ୍ରମର, ତୁ ଫେରି ଯା ପଦ୍ମ ବନର ରେ ଭ୍ରମର, ତୁ ଫେରି ଯା ପଦ୍ମ ବନର। ବାବୁରେ, ମାଇଁ ଘରେ ଆର୍ କେନ୍ ପଦ୍ମବନକେ ପଠଉଛନ୍? ସେମାନେ ହଉଛନ୍ ଗୁଟେ ନିଜେ ପଦ୍ମବନ। ସେ ପଦ୍ମବନ ଗୁଟେ ଫୁଲଟେ ଫୁଟିଛେ, ସେ ଫୁଲକେ ଚୁମ୍ବା ଲାଗି ଇ ରସିଆ ପିଲା, ଇ ଭମର ପିଲା କେଡ଼େ ଦୂର ଦୌଡ଼ି ଦୌଡ଼ି ଆସିଛନ୍। ମାଇ ମାଇ ବୋଲି କିଏ ଡାକେ, ମାଇ ମାଇ ବୋଲି କିଏ ଡାକେ ଗୋ? କାଁ ବୋଲବେ ନେ ହେଲେ? ହେ ମୋର୍ କୁଞ୍ଜ କୁଞ୍ଜର ବାଟେ, କୁଞ୍ଜର ବାଟେ ମା। ମାଇ ମାଇ ବୋଲି କିଏ ଡାକେ, ମାଇ ମାଇ ବୋଲି କିଏ ଡାକେ ଗୋ। ହେ ମୋର୍ କୁଞ୍ଜର ବାଟେ, କୁଞ୍ଜର ବାଟେ ମା। କିଏ ଗୁଟେ ଆସି ମୋର ପୁରେ ପଶି ମା, ମୋର ପୁରେ ପଶି। କିଏ ଗୁଟେ ଆସି ମୋର ପୁରେ ପଶି ଗୋ, ମୋର ପୁରେ ପଶି। ମତେ ଡାକୁଛେ କେଡ଼େ ଆକଟେ, ମତେ ଡାକୁଛେ କେଡ଼େ ଆକଟେ ଗୋ। ହେ ମୋର୍ କୁଞ୍ଜର ବାଟେ, କୁଞ୍ଜର ବାଟେ ମା। ଉଠରେ ନଣନ୍ଦ, ପଡ଼ିଲା ବିପଦରେ, ପଡ଼ିଲା ବିପଦ। ତୁମର ଦିଦି ତ ଢେକି ସାଲା ଶୁଇକିରି ଢେଙ୍କାନାଲ ସପନ ସପନୁଛେ ଗୋ। ବହୁତ ଦିନ ମହାମସ୍ତ। ଉଠରେ ନଣନ୍ଦ, ପଡ଼ିଲା ବିପଦରେ, ପଡ଼ିଲା ବିପଦ। ମତେ ଏ ଉପେ ନେଇ ଦିଶେ, ମତେ ଏ ଉପେ ନେଇ ଦିଶେ ଗୋ। ହେ ମୋର୍ କୁଞ୍ଜର ବାଟେ, କୁଞ୍ଜର ବାଟେ ମା। ଏ ନନୀ, ଏ ଉଠ ତ ଲୋ ଉଠ। ଆମର୍ ବାରି ଆଡ଼େ କିଏ ଗୁଟେ ମାଇଁଗୋ, ମାଇଁଗୋ ବୋଲି ଡାକ୍ ଦଉଛନ୍। ହେଟା ଅଲସୁଆ ଦେଖ, ଅଲସୁଆନକେ ଦେଖ। ଯେ ଉଠ ନାଇଁ ଯେ ଲୋ ନନୀ। ଯେ ନା ଗୋ ମାମୁଁ। ଓ ମାମୁଁ ଗୋ, ଘର୍ ବୁଡ଼ି ପାଏନ୍ ଆଣ୍ଠୁଏ ହେଲା ବେଲେ ଘରିଆ ଭାଇ ଖାଇକେ ନିଦ୍ ଲାଗିଛେ ଗୋ ମାମୁଁ। ଦୁଇ ଖୁରି ଛେଦେଇ ଦେବା ଛାଡ଼ିକିନା, ଦେଖ ତ କେନ୍ତା ହଉଛନ୍। ଛେଦେଇ ଦେବୁ? ଛେଦେଇ ଦେତେ କି ନାଇଁ ଗୋ? ମୁଁ ଏ ମା ଛେଦାବାର ଲୋକ୍ ନାଇଁ ନ। ସତେ କେଁ? ନା ରେ ଚୋରଗାଡ଼ ସେ। ଖାଲେ ଯିବ ନାଲେ ଯିବ ଯେ, ମୋର୍ ଦାଦା ନାଇଁ ଥିଲା ବେଲକେ ଇନି ସାରା ଖାଲି ଆଇସ। ଏ ମା, ଖାଲେ ନି ଦେବୁ। ସତେ କିଆଁ? ଭିତେ ପଛେ ଠିଆ ହେଇଛୁ। ହଏ ଗୋ ମାମୁଁ, ଇନି ସାରା ଖାଲି ଆଇସନ୍। ଆର୍ ମାଏ ଗୋ, ମାଏ ଗୋ ବସନ୍ କବାଟକେ ଠୁକ୍ ଠୁକ୍ ପିଟୁଥିସନ୍। ଦୁକାନ ନାଇଁ ଦିଆ ବୋଲେ ମାନସ। ବାଧ୍ୟ ନୁହେଁ ତାହା ବୋଲି ରାତି ବିତି ଗଲା ଆଇସ। ଏ ମା, ଦୁକାନ ଯେତେବେଲେ ଦେଇଛୁ ଆମେ, ଯେତେବେଲେ ଆଲେ ଘିନି ସେତେବେଲେ ଦେବୁ। ସତେ କିଆଁ? ନା ରେ ଚୋର ବାଘ ଧରେ। ନା ରେ ଚୋର ଗାଡ଼ ସେ, ଖାଲେ ଦେମି ନାଲେ ଦେମି ଯେ। ଆଗୋ! କି ଗୋ? କାହାକେ ସପୁଛ? ହେ ଚୋର ମାନକୁ ସପେ, ତମେ କିଏ ଯେ? ଆଗୋ ମାଉସୀ। ତୋର ବୁଆର ମାଉସୀ। ଏ? ସବାକୁଦା ନାଇଁ। ମତେ ଚିହ୍ନି ନାଇଁ ପାରବା? ମୁଇଁ ତମର ମଉସା ପୁଅ ଗୋ। କେନ୍ ଗାଁ ଗୋ? ଆଁ? କେନ୍ ଗାଁ? ଗୋପପୁର। ଇ ଗୋପପୁର? ହଁ। ନା, ନା, ଇ ଗୋପପୁର? ହଁ। ଗୋପପୁର ଲୋକ୍ ବାକ୍ ଅଛନ୍ ଗୋ? କିଏ ଗୋ? କିଏ ଗୋ ବୋଲଛନ୍ ଦେଖ। ଆର୍ କେନ୍ତା ହେବା ସେ? କହେଲେ ଜାନବ? ନା ଧର ତ। ଯଶୋଦା ବୋଲେ ଜାନବ କାଁ ଗୋ? କାଁ ବୋଲସ? କାଁ ବୋଲସ ବୋଲ ଦେଖ ତ। ମୁଇଁ ନାନୀ ବୋଲସି। ନାନୀ ବୋଲସ? ହେଟା ମୋର୍ ମା ଗୋ। ହେଟା ମୋର୍ ନାନୀ ଗୋ। ହେତୁ ଲାଗି ତ ମାଉସୀ ବୋଇଲି। ମାଉସୀ। ମାଉସୀ ବାଲା ମୁଇଁ କାଁ ବୋଲମି? କାଁ ବୋଲବୁ? ମାହାଜି କେନ୍ତା କରି ବୋଲବୁ ବୋ? ହଁ। ବିଶ୍ୱାସ ନାଇଁ ଲାଗବାର। ଦେଖଲେ ବିଶ୍ୱାସ କରବ କାଁ? ଦେଖୁ ତ। ଏ ଦେଖ। ଏ ପୁଅ ରଖିତ ରଖିତ କାମେ ବାଜବା ବୋଲୁଛେଁ। ନା ଗୋ। ହଁ ଯେ ଘରେ ସମସ୍ତେ ଭଲ୍ ହେଇଛନ୍? ଭଲ୍ ହେଇଛନ୍। ତୋର ବୁଆ କେନ୍ତା ହେଇଛେ ବୋଲୁଛେଁ? ତୋର ବୁଆକେ ପଚରାଉଛେ, ତତେ ପଚରାଉଥିଲା ଭୋ। ତମକେ ପଚରାଉଥିଲେ, ଆର୍ ଭଲ୍ ବି ହେଇଛନ୍। ସତେ କାଁ? ହଁ। ହେଲେ ତୋର ବୁଆ ନାଇଁ ପାରୁଥିବା। ନାଇଁ ପାରବାର ବଲସନ୍। 3 ବଜେ ଉଠିକିରି ଗୁଟେ ଦେଖବୁ ଯା, ଦୁଇ ହଲେଇ। ନାଇଁ ସାରବାର। 1 ଘଣ୍ଟାରେ 2 ଏକର ଜମି। ସତେ କ୍ୟା? ହଁ। ବାବୁ ଗୋ। ହଁ। ତୋର ମା ଗଲା ଭଲ ହେଇଛେ। ହଁ, ମୋର୍ ମା ବି ଭଲ। ନିଶା ରାତି କାହିଁ ଆଇଲୁ ବୋଲୁଛେ? ଇ ନିଶା ରାତି ଆଇବାର କାରଣ କାଣା ହେଲା ଜାନିଛ? କାଲି ଯମୁନା ଘାଟକେ ଯାଇଥିନୁ ନା ରେ ବାବୁ। ଗାଁ ଦୁଇ ପଟ ହଜି ଗଲେ ଯେନ୍ତା, ସେଟା ନୁରୁନ ନୁରୁନ ଟିକେ ଟାଇମ୍ ହେଇଗଲା। ସେଟା ତ ରାତି କାହିଁ ଆଇଲୁ ବୋଲିକିରି, କାହିଁ ଯାଇଥିଲୁ ବୋଲିକିରି ପିଲେ ଯେ ପଲେଇ ଆଇଛୁ ଏଠା। ମା ଗୋ, କେନେ ପିଲା ଦେଖ। ଏ ଦେଖ, ଇଆଡ଼େ ଦେଖ। ତୋତେ ଖାଲି ଆଗେ ନ ପିଟୁଛେ। ହଁ। ବାବୁ ଗୋ। ହଁ। ଭୁକେ ସୁସେ ହେଇଛ। 2 ଦିନ ହେଲା ନେ ଖାଇବା। ଏ ପୁଆ ପିଇବୁ? ବୁଆ। ଏଗାର ସାନ ପାନ୍ ଟିକେ ପିଆମା। ଆମେ ପାନ୍ ନାଇଁ ପିଇବାରେ ଭେ। ଆର୍ କାଣା ସେ ପିଉଛେ? ଦହି, ମହି, ହେ, ହଁ। ସତେ କ୍ୟା? ବାବୁ ଗୋ, ହେନ୍ତା ଲାଗି ନ ଥା, ତେବେ ଶୁନ, ମୋର୍ ବୋହୁକେ ଯାଉଛେଁ ଉଠେଇ ଦେଲେ, କାଣା କାଣା ଦେଲେ ଖାଇବୁ। ଠିକ୍ ଅଛି। ନାଲୋ ବୋହୁ। ଓ କଲିର ନନୀ। ଏ, କାଣା ଦେଖୁଛ? କବାଟ ଟିକେ ଫିଟେଇ ଦିଅ ବୋଲୁଛେ। କବାଟ ଫିଟେଇ ଦେମା? ହଏ, ହଏ। କାହିଁ ଲାଗିଲା? ହ୍ୟାଲୋ, ସେମାନେ ଆଇଛନ୍, ସେମାନେ। ସେମାନେ ବୋଲେ କିଏ ଲୋ? ବାବୁ, ବାବୁ। ବାବୁ? ସେ ସୁରୁ ବାବୁ ଲୋ। ଟିଙ୍କଡ଼ା କର। ହ୍ୟାଲୋ, ସୁରୁ ବାବୁ ବୋଲେ କିଏ? ଯଶୋଦା ନାନୀ, ତାକର ପୁଅ ଆଇଛନ୍। ମା ଗୋ, ସେ କାହିଁ ଆସବେ ଏତ୍କି ନିଶା ରାତ? ତାକର ମା ପରେ ପିଟଲା ଯେ ଭାଇ, ଦବଡ଼ି ଦବଡ଼ି ଆଇଛନ୍। ମା ଗୋ, ହେଟା ଚୋର ମାନେ ହେଇଥିବେ ରା। ଏ ବାବୁ, ପାନି ଗଲା ପିଆଇ ସାରିଲିନ। ମାମୁ ଗୋ, ଇ ଭାଇ ଖାଇ କାଇଁ ମୋହନି ଦେଇଦେଲେ ନ କାଇଁ ସେ? ହଁ, ଦେଖ ତ, ଚୋର ମାନେ ଗଲା ହେଇଥିବେ। ଚୋର ନୁହେଁ ସେ, ମାମୁ ଘରକେ ଆଇଛେ ବାବୁ, ମାମୁ ଘର। ଯେ ତ ଇନର ନାଁ ପୁଛରିକି ଆସବ ଯୋ। ହଏ। ଆଗୋ ବାବୁ ମାନେ। ହଁ, ହଁ। ତମର ନାଁ ଗାଁ ଟିକେ କୁହ। କାଁ ବୋଇଲ? ତମର ନାଁ ଟିକେ ପରେ କୁହ। ଆମର ନାଁ ଗାଁ? ହଏ, ହଏ। ମୋର ନାଁ ହଉଛେ ପ୍ରଦୀପ। ମୋର ନାଁ ତହସିଲଦାର। ମୁଇଁ ଆସିଛେଁ ଲୁହୁରାପାଲିରୁ। ମୁଇଁ ଆଇଛେଁ ହଲଦୀରୁ, ଡୁମୁରିପାଲି। ସତେ କ୍ୟା? ନା ଲୋ ବହୁ। ଓ, ଓ। ଜଣକର ନାଁ ପରେ ତହସିଲ ଆର୍ ଜଣକର ନାଁ ପ୍ରଦୀପ ପରେ। ଇତାର ନାଁ? ତମର ନାଁ? ଗୁଟେ କର ନାଁ ମାରୁ, ଗୁଟେ କର ନାଁ ସୁନ୍ଦରୀ, ଆର୍ ଗୁଟେ କର ନାଁ ଟେକୁଆ। ଦେଖୁଛୁ କେଁ କେନ୍ତା ଟେକିଛି? କହୁନି କାଁ ଦେଖୁଛୁ? ସତେ କ୍ୟା? ଶୁନଲ କାଁ ଲୋ ଭାଇ, ହେନ୍ତା ହେନ୍ତା କିନା ତାକର ନାଁ ଗାଁ ପରେ ଅଛେ। ଏ ନନୀ, ତାକର ଇ ନାଁ ଯାକ ସେ ବତା ଥି ଖୁଞ୍ଚି ଦେଇଥିବେ ଲୋ ନନୀ, ହେଲେ ଇନ ନାଁ ଯ ପଚରେବ। ସତେ କ୍ୟା? ଆଗୋ ବାବୁ। ହଁ, ହଁ। ତମର ଅରିଜିନାଲ ନାଁ ଗାଁ ପରେ କହିଦିଅ। ଆମର ଅରିଜିନାଲ ନାଁ କାଁ? ହଏ, ହଏ। ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ହଏ। କୃଷ୍ଣ, ମୁଇଁ ଗୋପପୁର ଆସିଛେ। ସତେ କ୍ୟା? ହଁ। ନା ଲୋ ବହୁ ଲୋ। ଓ, ଓ। ଏ, ତାକର ନାଁ ପରେ କୃଷ୍ଣଚନ୍ଦ୍ର ଭାଇ। କୃଷ୍ଣଚନ୍ଦ୍ର। ହଏ ରୋ। ନନୀ ଲୋ। ଏ, ହେଟା ଚୋର ହେଇଥିବେ, ମତେ ବିଶ୍ୱାସ ନାଇଁ ଲାଗବାର ବନି। ଆଗୋ ନିଦ୍ରାରୁ ଉଠିଲେ ରାଧିକା ରାଣୀ, କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ଦୁରାଚାର ଚୋର ତସ୍କର, ଆର୍ କି କାଜେ ଆସିଛୁ ମୋହରି ପୁର ଯେ କହ ତୋର ନାମ ଗ୍ରାମ। ଆଗୋ କେଉଁ ଦେଶେ ଘର, ତୁ କାହାର କୁମର? ଆଗୋ କେଉଁ ଦେଶେ ଘର, ତୁ କାହାର କୁମର? ଲମ୍ପଟରେ ଏ କହି ଭରପୁର ହୁଅ ଅନ୍ତର। ଆଗୋ ମୋର ନାମ କୃଷ୍ଣ, ମୁଁ ନନ୍ଦ କୁମର, ନ ଚିହ୍ନୁଛୁ ମୁଁ ତୋ ଗଳାର ହାର। ମୁଁ ପରମ ବ୍ରହ୍ମ, ମୁଁ ପରମେଶ୍ୱର, ଛଳି କେଉଁହେ କୋଟି ଅବତାର, ଯେ ନ ଚିହ୍ନି ଦେଉଛ ଗାଳି। ଏ ତମ ପ୍ରେମ ପ୍ରୀତି ପାଇଁ ଗୋ ଆସିଅଛି ଧାଏଁ। ଆରେ ଦିହ ତୋର କବାଟ ଖୋଲି ଚାନ୍ଦ ଗୋରିଏ, ବିପିନ ଲେଖେ ବିଚାରି। ଯେ ନନୀ ଲୋ। ଏ ନନୀ। ବାବା। ହେଲେ କୃଷ୍ଣ ବୋଲେ ତ କେତେ କୃଷ୍ଣ ଅଛନ୍ ଲୋ ନନୀ। ହଏ। କୃଷ୍ଣ ବୋଲେ ବିଶ୍ୱାସ କର୍ମା କାଁ ବୋଲୁଛେ। ହଏ ତ। ଆରେ କାକ କୃଷ୍ଣ, ପିକ କୃଷ୍ଣ, କୃଷ୍ଣ କୃଷ୍ଣ କୁହେ କାହା। ବସନ୍ତ ସମୟେ କୃଷ୍ଣ କାକ କାକ ଆର୍ ପିକ ପିକ। ମାମୁ ଗୋ, ସେ କାକକେ ବି କହେସନ୍ କୃଷ୍ଣ, ସେ ପିକକେ ବି କହେସନ୍ କୃଷ୍ଣ, ହେଲେ ବସନ୍ତ ସମୟ ଋତୁକେ ବି କହେସନ୍ କୃଷ୍ଣ। ହେଲେ କୃଷ୍ଣ ବୋଲିଦେଲେ ଆମେ ବିଶ୍ୱାସ କର୍ମା କାଁ ଗୋ ମାମୁ? ନାଇଁ। ମାମୁ ଗୋ, ଅଜ୍ଞାତ ତୁଳସୀ ରସ ବାସ ନ ଦେଉ, ହେଲେ ଅଚିହ୍ନା ଲୁକ୍କେ ଘରକେ ଡାକବ ନାଇଁ କି ବାସ ବି ନାଇଁ ଦେବ ଗୋ ମାମୁ। ଏ ବୁଆ, ଆମକୁ ଅଚିହ୍ନାର ବୋଲୁଛନ୍। ଅଚିହ୍ନା ନାଇଁ ଯେ ଚିହ୍ନା ଲୁକ। ମୋର୍ ସମଧିକେ ପଚରା, ମୋର୍ ସମଧି ଜାନବେ ରେ ସମଧି। ନନୀ ଲୋ, ଆମେ ଗୁଟେ କଥାଟେ ପଚରାମା, ଯତ ଖାଇ କହିପାରବେ କାଁ ବୁଝବ? ଆଗୋ ବାବୁ। ହଁ, ହଁ। ମୋର୍ ଉପରେ ତୁମକୁ କଥାଟେ ପଚରାବେ, ଶୁନା, କହିପାରବ କି ନାଇଁ ବୋଲୁଛେ? ଦୁଇଟା ପଚର। କହିପାରବ? ଦୁଇଟା ପଚର, ମୋର୍ ଗୁରୁକେ ଧରିକି ଆଇଛେ। ହଁ, ଯା, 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 ମୋର ଗୁରୁକେ ଧରିକି ନାଇଁ ସମଝି। ସତେ କ୍ୟା? ନାଲୋ ବହୁଲୋ। ବାବା। ଯାହା ପଚାରୁଛ ପଚାର ବୋଲୁଛ। ହେନ୍ତା କାଁ? ହଏ। ତାହେଲେ ପଚରା ବାଲା ମନି। ହଏ, ଯେତେ ଜାଣିଛ ସେତେ। ହଏ ଲୋ ନନି। ଆର୍ କି ପାଇଁ ପଡ଼ିଲା ନାଗ ଫାଶେ ପ୍ରଭୁ ଲଙ୍କା ଦେଶେ, ଲଙ୍କା ଦେଶେ। ଆର୍ କି ପାଇଁ ପଡ଼ିଲା ନାଗ ଫାଶେ ପ୍ରଭୁ ଲଙ୍କା ଦେଶେ, ଲଙ୍କା ଦେଶେ। ବାବୁ ଗୋ। ହଁ, ହଁ। ଯାହାର କାନ୍ଧେ କୋଦଣ୍ଡ ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଯାହାର କାନ୍ଧେ କୋଦଣ୍ଡ ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ, ସେ କି ବନ୍ଧା ହେବ ନାଗ ଫାଶେ ପ୍ରଭୁ ଲଙ୍କା ଦେଶେ, ଲଙ୍କା ଦେଶେ। କି ପାଇଁ ପଡ଼ିଲା ନାଗ ଫାଶେ ପ୍ରଭୁ ଲଙ୍କା ଦେଶେ, ଲଙ୍କା ଦେଶେ। ବାବୁ ଗୋ। ହଁ, ହଁ। ସେ ନାଗ ପାଶର ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ? ସେ ନାଗ ପାଶ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ? ପୂର୍ବେ ରହିଥିଲା କାହାର ପାଶେ ପ୍ରଭୁ ଲଙ୍କା ଦେଶେ, ଲଙ୍କା ଦେଶେ। କି ପାଇଁ ପଡ଼ିଲା ନାଗ ଫାଶେ ପ୍ରଭୁ ଲଙ୍କା ଦେଶେ, ଲଙ୍କା ଦେଶେ। ବାବୁ ଗୋ। ହଁ, ହଁ। ତୁମ୍ଭ ପରା ପ୍ରଭୁଙ୍କୁ ସେ ବେଢ଼ିଲା ସର୍ବାଙ୍ଗ ଦେଶେ। ତୁମ୍ଭ ପରା ପ୍ରଭୁଙ୍କୁ ସେ ବେଢ଼ିଲା ସର୍ବାଙ୍ଗ ଦେଶେ। ବିପିନ ବଲେ ମୋର ସନ୍ଦେହ ଆସେ ପ୍ରଭୁ ଲଙ୍କା ଦେଶେ, ଲଙ୍କା ଦେଶେ। କି ପାଇଁ ପଡ଼ିଲା ନାଗ ଫାଶେ ପ୍ରଭୁ ଲଙ୍କା ଦେଶେ, ଲଙ୍କା ଦେଶେ। ବାବୁ ଗୋ। ହଁ, ହଁ। ଯାହାର କାନ୍ଧେ କୋଦଣ୍ଡ ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ବାବୁ ଗୋ। ମାଇ ଗୋ। ସେ ନାଗ ଫାଶ ଅସ୍ତ୍ରକେ କିଏ ଦେଇଥିଲା? ସେ ପୂର୍ବରେ କେନେ ଥିଲା, କାହାର ପାଖେ ଥିଲା, ସେଟା କହିଦେଲେ ଯାଇ ଆମର ଭଞ୍ଜା ବୋଲମୁ ଆର୍ ବିଶ୍ୱାସ କରମୁ। ଯେ ଶୁନ ତ, ହେ। ଆମେ ଏଇ ସବୁ କଥା କହେବା ଲାଗି ନାଇଁ ଆସି। ନାଇଁ ଆସି? ହଁ, ହଁ। ଆର୍ ନାଇଁ ଆସି ବୋଲେ ଫେରି ଯାଅ। ଏଇଟା କବାଟ ଟିକେ ଖୁଲି ଦିଅ ଖାଲି। କବାଟ ଖୋଲିଦେମି? ହଁ। ମୁଲୁ ନାଇଁ ଖୋଲି। କେନ୍ତା ନାଇଁ ଖୁଲବ? ନାଇଁ ଖୋଲୁ। ବାବୁରେ, ମାଇ ଘଲେ କାଁ ବୋଲି ପ୍ରଶ୍ନ କଲେ ବୁଝିପାରିଲୁ ତ? ରାମଚନ୍ଦ୍ର ଭଗବାନ କାଁ ହେଲା ଯେ ନାଗ ଫାଶରେ ବନ୍ଧନ ହେଇଥିଲେ, ସେ ନାଗ ଫାଶ ଶର ଇନ୍ଦ୍ରଜିତଙ୍କୁ କିଏ ଦେଇଥିଲା, ତାଙ୍କୁ ପୂର୍ବ ଜନ୍ମରେ କିଏ ରଖିଥିଲା ବାବୁ, ଟିକେ ବୁଝେଇକରି କହିଦେମା। ଏଇଟା କେନ୍ନର କଥା ଜାଣିଛୁ ବାବୁରେ? ଆଗୋ ସମୁଦ୍ର ମନ୍ଥନ ହେଲା ଯେ କାଳେ। ମାଇ ଗୋ, ଅନେକ ଦ୍ରବ୍ୟ ଗୋ ତହୁଁ ଜାତ ହେଲେ। ହଁ। ଆଗୋ ସମୁଦ୍ର ମନ୍ଥନ ହେଲା ଯେ କାଳେ, ଅନେକ ଦ୍ରବ୍ୟ ତହୁଁ ଜାତ ହେଲେ। ଆଗୋ ଅମୃତକୁ ଦେବେ ବାଣ୍ଟି ଖାଇଲେ। ଐରାବତ ହସ୍ତୀ ଇନ୍ଦ୍ର ନେଲେ ଯେ, ଲକ୍ଷ୍ମୀଙ୍କୁ ଟି ନାରାୟଣ। ଆଗୋ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ଆଗୋ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ସଜନୀ ଗୋ, ଏ ଧନ ସୁବର୍ଣ୍ଣ ନେଲେ ବରୁଣ। ସଜନୀ ଗୋ, ଏ ଧନ ସୁବର୍ଣ୍ଣ ନେଲେ ବରୁଣ। ମାଇ ଗୋ। ବାବା। ଯେତେବେଲେ ସମୁଦ୍ର ଯେତେବେଲେ ମନ୍ଥନ କଲେ, ଯେତେବେଲେ ଯେତେ ଯେତେ ଦ୍ରବ୍ୟ ବାହାରିଲା, ସବୁ ଦେବଗଣ ମାନେ ବାଣ୍ଟିକି ନେଇଗଲେ। ନେଇଗଲା ବେଲେ କାଁ ହେଇଛେ ଜାନିଛ? କାଁ ହେଇଛେ? ଯେନ୍ ଦଉଡ଼ି ବନେଇକରି ଯେନ୍ ସମୁଦ୍ର ମନ୍ଥିଥିଲେ, ସେ ଦଉଡ଼ି ବାସୁକି ହେଇଥିଲା। ହେଲେ କାଁ ହେଇଛେ ଜାନିଛ? ଆଗୋ ବାସୁକିର ପତ୍ନୀ ମନସା ଜାଣାରେ, ବିଚାର କଲା ସେ ହୃଦ ମଧ୍ୟନା। ମୋ ପତିକୁ ନେଇ ବାନ୍ଧିଲେ ପର୍ବତେ, ଆର ଜଲେ ଟାଣିଲେ ଦେବାସୁର ସମସ୍ତେ ଯେ, କିଛି ବି ତ ଦେଲେ ନାହିଁ। ଆଗୋ ନ ଦେବା ହେତୁ ଗୋ ପ୍ରତିଶୋଧ ନେବି ବୋଲି, ଏ ସେ ତ ନାଗ ଫାଶ ତିଆରିଲା ଗୋ ସଜନୀ, ଅତି ଯତ୍ନେ ରଖିଥିଲା। ନାଗ ଫାଶ ତିଆରିଲା ଗୋ ସଜନୀ, ଅତି ଯତ୍ନେ ରଖିଥିଲା। ମାଇ ଗୋ, ଯେତେବେଲେ ସେ ମନସା ଯେତେବେଲେ ନାଗ ଫାଶ ତିଆର କରିକି ଯେତେବେଲେ ଯତ୍ନେ ରଖିଛେଁ, ତାରୁ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ସତ୍ୟ ଅନ୍ତେ ଗୋ ତ୍ରେତୟାଗତ, ଆ ରାବଣର ପୁତ୍ର ସେ ଇନ୍ଦ୍ରଜିତ। ବାବୁରେ, ସତ୍ୟ ପଳେଇଗଲା, ଆମର ତ୍ରେତା ଯୁଗ ଆସିଗଲା। ରାବଣଙ୍କର ପୁତ୍ର ହଉଛନ୍ତି କିଏ? ଇନ୍ଦ୍ରଜିତ। ହଁ, ହଁ। ଆଗୋ ବାସୁକିର ଝିଅ ନାମ ପ୍ରମୀଳା, ଆର୍ ଇନ୍ଦ୍ରଜିତ ତାଙ୍କୁ ବିବାହ କଲା ଯେ ଯୌତୁକ ଭାବରେ ଜାଣା। ଆଗୋ ମନସା ଗାଣିନ ଗୋ ନାଗ ଫାଶ ସର। ମାଇ ଗୋ, ମନସା ଗାଣିନ ଗୋ ନାଗ ଫାଶ ସର। ଏ ସେ ତ ଇନ୍ଦ୍ରଜିତ ହସ୍ତେ ଦେଲା ରେ ଛଇଲା, କଥା ଏ ତାଙ୍କୁ କହିଲା। ଇନ୍ଦ୍ରଜିତ ହସ୍ତେ ଦେଲା ଗୋ ଛଇଲା, କଥା ଏ ତାଙ୍କୁ କହିଲା। ମାଇ ଗୋ, ସେ ଇନ୍ଦ୍ରଜିତ କାଁ କରିଛନ୍ ଜାନିଛ? ବାସୁକିର ଝିଅ ନାମ ପ୍ରମୀଳା, ଇନ୍ଦ୍ରଜିତ ତାଙ୍କୁ ବିବାହ କଲା ଯେ ଯୌତୁକ ଭାବରେ ଜାଣ, ସେ ମନସା ଆଣିନ ନାଗ ଫାଶ ସର ଇନ୍ଦ୍ରଜିତ ହସ୍ତରେ ଦେଇଥିଲେ। ଯେତେବେଳେ ଦେଲା ପରେ ବାବୁରେ, ସେହି ଇନ୍ଦ୍ରଜିତଙ୍କୁ ଗୁଟେ କଥାଟି କହିଥିଲେ ବାବୁ। କାଁ ବୋଲିଥିଲେ ଜାନିଛ? ଆଗୋ ଏହି ମହାସର ଯତ୍ନେ ରଖିଥିବ, ବିଷ୍ଣୁ ସଙ୍ଗ ଦିନେ ଯୁଦ୍ଧ ହୋଇବ, ଆରେ ପ୍ରହାରିବୁ ବାବୁ ଏହି ସର, ନିଚେ ବନ୍ଧା ହେବେ ସେ ଚକ୍ରଧର ଯେ, ତେଣୁ ବନ୍ଧା ହେଲି ଧନା। ଆଗୋ ଅବିଶ୍ୱାସ ଥିଲେ ଗୋ ଯାଇଣ ଦେଖିବ, ଆଗୋ ଅବିଶ୍ୱାସ ଥିଲେ ମୁଇଁ ଯାଇଣ ଦେଖିବ। ଯୋଗ ବଶିଷ୍ଠ ରାମାୟଣ ଗୋ ସୟନେ ପଦ ଯୋଡ଼ିଲେ ବିପିନ। ପଦ ଯୋଡ଼ିଲେ ବିପିନ ଗୋ ସୟନେ, ପଦ ଯୋଡ଼ିଲେ ବିପିନ। ମାଇ ଗୋ, ତମେ ଯେନ୍ତା ତ ପଚରିଥିଲ, ହେ ପ୍ରଶ୍ନର ଉତ୍ତର କହିଦେଲି, ତମର କବାଟ ଟିକେ ଖୋଲି ଦିଅ। କବାଟ ଖୋଲିଦମୁ? ହଁ। କବାଟ ନାଇଁ ଖୋଲୁଁ ଗୋ, ତମର ଘରକେ ଫେରି ଯ। ବାବୁରେ, ଏ ବାବୁ, କାଣା ହେଇଛେ ଜାନିଛ? ଆରେ ଗୁଟେ ହାତେ ନାଇଁ ବାଜେ ତାଲି ରେ ମୋର ସରମଲି, ଆର୍ ତେତେଲ ପତ୍ରେ କେନେ ହେବା ଖଲି। ତମେ ଯେନ୍ତା ପଚରିଥିଲ, ଆମେ ବି ଗୁଟେ ତମକେ ହେନ୍ତା ପଚରାମା। ନେ କାଁ ବାବୁରେ, କେନ୍ତା ପଚରା? ହଁ, ତାହେଲେ ପଚରାମା ବାବୁରେ। ଗାଲି ପଛେ ଖାଇମି, ଏ ଆଜି କଥାଟେ ହେମି ଲୋ, କଥାଟେ ହେମି। ଗାଲି ପଛେ ଖାଇମି। ହେ, ର ତୋର। କାଇଁ କଥା ହବ? କାଁ କଥା ହେମା? ହେ। ବାବୁରେ, ଏ ପଦ୍ମ ଫୁଲେ ଜନ୍ମ ହେଲ ପ୍ରାଣ ଧନ ଗୋ, ହେଲ ପ୍ରାଣ ଧନ ରେ, ହେଲ ପ୍ରାଣ ଧନ। ହେଟା ତ ଆମର ନନୀ କହିଦେବେ। ହେ ପଦ୍ମ ଫୁଲର ଜନ୍ମ। କହି ତ ଦେଖ ଆଗ, ତମର ନିନିକେ କହିଦେ, ତମ ନିକେ। ବାବୁରେ, ପଦ୍ମ ଫୁଲର ଜନ୍ମର କଥା ନେଇ ପଚରେ। ହେଟା ପଚରା ବୋଲି ଭାବୁଛ କାଁ? ହେଟା ନେଇ ପଚରେ। ହେଟା ତ କାଲିର ଛୁଆଟେ କହେବା। ରାଧା କେନୁ ଜନ୍ମ ହେଇଛେ ବୋଲେ ପଦ୍ମ ଫୁଲରୁ ବଲବା। ସରିଗଲା। ହେ କଥା ନେଇ ପଚରେ। କେନ୍ କଥା ପଚରାମି ଜାନିଛ? ପଦ୍ମ ଫୁଲେ ଜନ୍ମ ହେଲୁ ପ୍ରାଣ ଧନ ରେ, ହେଲୁ ପ୍ରାଣ ଧନ ଗୋ, ହେଲୁ ପ୍ରାଣ ଧନ। ଆର୍ ସେ ଘିଚି ନେଇ ଯାସନ୍। ଆର୍ ସେ ପଦ୍ମ ପୂର୍ବ ଜନ୍ମ କହ ମୋ ରାଣୀ। ସେ ପଦ୍ମ ପୂର୍ବ ଜନ୍ମ କହ ମୋ ରାଣୀ ଗୋ, ଗାଲି ପଛେ ଖାଇମି। ଏ ଆଜି କଥାଟେ ହେମି ଲୋ, କଥାଟେ ହେମି, ମାର ପଛେ ଖାଇମି। ମାର ଶାଲୀକେ, ଧରିଗଲା କେ, ଜାଗି ଦେବୁ ତୋର ବଡ଼ ଶଲାକେ। ଏ ମାଲିଘର ଫୁଲ ବଗିଚା, ମାଇ ଭଞ୍ଜାର ଘିଚା ଉଞ୍ଚା ଦେଖ ତ ଇଟା। ଏ ମାଲିଘର ଫୁଲ ବଗିଚା, ମାଇ ଭଞ୍ଜାର ଘିଚା ଉଞ୍ଚା ଦେଖ ତ ଇଟା। ରେଙ୍ଗାଲ ଗଛର କାନ୍ଖିଲା, ରେଙ୍ଗାଲ ଗଛର କାନ୍ଖିଲା। ରାଧା ଗୁରି କନିଆ ଟୁକେଲ ପୁଷ୍ଟ ଅଛେ ବର ପିଲା। ବାଡ଼ିକେ ନେବୁ ତୋର ଘୋଡ଼ା ଖାଇ, ବାଡ଼ିକେ ନେବୁ ତୋର ଘୋଡ଼ା ଖାଇ। ତାର ଲାଗି କେ ଢୁଲିଆ ପିଲାକେ ଜଲଗିଆ। ବୁଆ, କାଁ ବୋଲୁଛୁ ହେଟା? ହେନ୍ତା କାଁ? ମାଇଁ ଗୋ, ସେ ପଦ୍ମ ଫୁଲର ପୂର୍ବ ଜନ୍ମ ଟିକେ ବୁଝେଇକରି କହେବା। ଆର୍ କାଣା କହେବା ଜାନିଛ? ଆଗୋ ସେ ପଦ୍ମର ପାଖୁଡ଼ା କେତେ, କହ ପୂର୍ବ ଜନ୍ମ ତା ମତେ, କହ ପୂର୍ବ ଜନ୍ମ ତା ମତେ। ସେ ପଦ୍ମର ପାଖୁଡ଼ା କେତେ, କହ ପୂର୍ବ ଜନ୍ମ ତାର ମତେ ଗୋ, କହ ପୂର୍ବ ଜନ୍ମ ତାର ମତେ। ପାଖୁଡ଼ା ରୂପରେ ତୋତେ ଧରିଥିଲେ ଗୋ, ତୋତେ ଧରିଥିଲେ ମାଇଁ, ତୋତେ ଧରିଥିଲେ। ସେ ପଦ୍ମ ଫୁଲର ଯେନ୍ ପାଖୁଡ଼ାର ତାର ପୂର୍ବ ଜନ୍ମ କହେବ, ହେଲେ ଆର୍ କାଣା କହେବ ଜାନିଛ? ଏ ଧନ ଇ କଥାଟା ମୁଇଁ ହେସି ହୁରଗୁନି, ଏ ଧନ ଇ କଥାଟା ମୁଇଁ ହେସି ହୁରଗୁନି ଗୋ, ଗାଲି ପଛେ ଖାଇମି। ଏ ଆଜି କଥାଟେ ହେମି ଗୋ, କଥାଟେ ହେମି, ଗାଲି ପଛେ ଖାଇମି। ବାବୁରେ, ଆର୍ କାଣା କହେବେ ଜାନିଛୁ ବାବୁରେ? ଆଗୋ ଚାରି ଯୁଗ ରାଧାର ନାମ, କହ ଶୁଣିବେ ସୁଜନ ଗୋ, କହ ଶୁଣିବେ ସୁଜନ। ଚାରି ଯୁଗ ରାଧାର ନାମ, କହ ଶୁଣିବେ ସୁଜନ ରେ, କହ ଶୁଣିବେ ସୁଜନ। କେନ୍ ଯୁଗେ କେ ରାଧାର ନାମ, ରାଧାର ନାମ, ରାଧାର ନାମ। ବାବୁରେ, କେନ୍ ଯୁଗେ କେନ୍ ରାଧା ନାଁ ବି ଥିଲା, ବୁଝେଇକରି କହେବେ। ଏ ଧନ କହେଲେ ଶୁନବେ ମୋର୍ ତ ଭାଇ ଭଉଣୀ, ଏ ଧନ କହେଲେ ଶୁନବେ ମୋର୍ ତ ଭାଇ ଭଉଣୀ ଗୋ, ଗାଲି ପଛେ ଖାଇମି। ହେ ଆଜି କଥାଟେ, ହେ ଆଜି କଥାଟେ ହେମି ରେ, କଥାଟେ ହେମି, ଗାଲି ପଛେ ଖାଇମି। କହେବ ଜାନିଛ? ଆର୍ କାଣା କହେବ? ଆଗୋ ଅଷ୍ଟ ରାଧା କିଏ କିଏ କହ ମତେ ଭାନୁ ତନ ଯେ ଗୋ, କହ ମତେ ଭାନୁ ତନ ଯେ। ଏ ଅଷ୍ଟ ରାଧା କିଏ କିଏ କହ ମତେ ଭାନୁ ତନ ଯେ ଗୋ, କହ ମତେ ଭାନୁ ତନ ଯେ। କେନ୍ ରାଧା କେନ୍ କୃଷ୍ଣ ନେ ସରଦା ଗୋ, କୃଷ୍ଣ ନେ ସରଦା ଗୋ, କୃଷ୍ଣ ନେ ସରଦା। ଏ ଧନ ବିପିନ ବୋଲୁଛେ ମୁଇଁ ମୂଲେ ନାଇଁ ଜାନି। ଏ ଧନ ବିପିନ ବୋଲୁଛେ ମୁଇଁ ମୂଲେ ନାଇଁ ଜାନି ଗୋ, ଗାଲି ପଛେ ଖାଇମି। ଏ ଆଜି କଥାଟେ ହେମି ଲୋ, କଥାଟେ ହେମି। ଗାଲି, ବାବୁରେ, କାଣା ହେବା ଜାନିଛୁ? ହେ ମାର୍ ପଛେ ଖାଇମି। ହେ ଆଜି ଚୁମାଟେ ଦେମି ଲୋ, ଚୁମାଟେ ଦେମି, ମାର୍ ପଛେ ଖାଇମି। ବୋଲ, ବୋଲ। ତୁରକେ ଦିଶେ ଲାଲ। ଚୁମା ଗୁଟେ ଦେବା ବାବୁ, ସଜେଇଥା ତୋର ଗାଲ। ଲାଲ ତ ବୋଲ, ତ ବୋଲ। ତୁରକେ ଦିଶେ ଲାଲ। ଚୁମା ଗୁଟେ ଦେବା ବାବୁ, ସଜେଇଥା ତୋର ଗାଲ। ମହୁଲ ଗଛ ବିହାନେ ହେଇ ହେନ୍ତି ଅଛ। ମହୁଲ ଗଛ ବିହାନେ ହେଇ ହେନ୍ତି ଅଛ। ବାଭନ ଘରର ପଏତା, କୁମାର ଘରର ଗଏଠା। ଦୁଇଟାର ମା ହେବୁ ଗୋ ନନି, ଛାଡ଼ିଦେବା ତୋର ଘଏତା। ଆଗୋ ମାମୁ, ତୁମର ମନ ଜାରୁଥିବା ମନର କଥା କାର ଆଗେ ଯାଇ କହେବ, ଝାଲେ ହେବା ପଛେ ଚାପି ଚୁପା ହେଇ ରହିବ। କେତେ ହେସ ଗୋ? ମତେ ଚପାଉଛେ। ହଏ ଗୋ ପିଲା। ମାଇଁ ଗୋ। ବାବା। ଆ ମୁଇଁ ଯେନ୍ଟା ପଚରେଇଛେଁ, ହେ ପ୍ରଶ୍ନର ଉତ୍ତର ଟିକେ ବୁଝେଇକରି କହିଦିଅ। ଉତ୍ତର? ହଁ। ମା ଗୋ, ଆମେ ନାଇଁ ଜାନି ନାଇଁ ତ। କାଁ ବଏଲ? ଆମେ ନାଇଁ ଜାନି। ତାହେଲେ କବାଟ ଟିକେ ଖୋଲି ଦିଅ। କବାଟ ଖୋଲିଦମୁ? ହଁ। କାହିଁ ନାଇଁ ଖୋଲମୁ? ନାଇଁ ଖୋଲ? କବାଟ ନାଇଁ ଖୋଲୁ। ବାବୁରେ, ମାଇଁ ଗୋ ମୋର୍ ଜୀବର ଜୀବନ, ଜୀବର ଜୀବନ ଗୋ ମୋର୍ ଗଲା ରତନା। ଏ ମତେ ପର ବଲି ଆରୁ ନେଇ ଭାବନ। ଓ ଖୋ ଖୋ। ଏ ମତେ ପର ବଲି ଆରୁ ନେଇ ଭାବନ। ମାଇଁ ଗୋ ସୁନା ରେ ରାନୀ ଗୋ ମୋର୍ ଜୀବର ଜୀବନ, ରାଧା ମାଇଁ ଗୋ ମୋର୍ ପରାଣ ଧନା। ବାବୁରେ, ମତେ ପର ବଲି ଆରୁ ନେଇ ଭାବନ, ମତେ ପର ବଲି ଆରୁ ନେଇ ଭାବନ। ମାଇଁ ଗୋ ସୁନା ରେ ରାନୀ ଗୋ ଗେହ୍ଲେଇ ରେ ମୋର୍ ଜୀବର ଜୀବନ, ରାଧା ମାଇଁ ଗୋ ମୋର୍ ପରାଣ ଧନା। ମଦର ନିଶା ମାର ଝଟକା। ମଦର ନିଶା ମାର ଝଟକା, ଗଞ୍ଜେଇ ନିଶା ଘଡ଼େ। ମଦର ନିଶା ମାର ଝଟକା, ଗଞ୍ଜେଇ ନିଶା ଘଡ଼େ। ପିରିତି ନିଶା ଦିନ ଦିନ ତକ୍ କିଶୋର କହୁଛେ କେଭେ ନାଇଁ ଛାଡ଼େ। ଏ ହେ। ବାବୁରେ, ଦିନେ କାଣା ହେଇଛେ ଜାନିଛୁ? ଇ ମୋର୍ ସାଙ୍ଗମାନକେ ଧରିକିରି ମୁଇଁ କାହିଁ ଯାଇଥିନି ଜାନିଛୁ ବାବୁରେ? ଆଗ ଯାଇଥିନୁ ଦିନେ ହେ ତମର ପରା ବୁଲି ଗୋ, ମାଇଁ ଗୋ, ତମେ ଆସୁଥିଲ ପାନି। ଆର୍ ଛାଡ଼ି ଦେଇଥିଲ ତୁମର ଏ କୁଚକୁଚିଆ ବାଲ, ମାଇଁ ଗୋ, ତୁମେ ନେଇ ପାରିଲ ଭାବେନି। ଯେତେବେଲେ ବାବୁରେ, ମା ଗୋ, ହେଟା ଆମର୍ ମନ। ବାବୁରେ, କାଣା ହେଇଛେ ଜାନିଛୁ? ଯେତେବେଲେ ଯମୁନା ଘାଟରୁ ଗାଧିକିରି ଆସୁଥିଲେ, ମୁଡ୍ କାନ୍ ଛଡ଼େଇ ଦେଇକିରି ବାବୁରେ, ବାଲ୍କେ ଯେତେବେଲେ ମୁକୁଲା କରି ଛାଡ଼ି ଦେଇଛନ୍ ବାବୁରେ, ପୁରା ଦୁର୍ଗା ଦେବୀ ଭଲିଆ ଦିଶୁଥିଲେ। ହେଲେ ଆମେ ଦୁରିଆରୁ କାଣା ହେଇଗନୁ ଜାନିଛୁ ବାବୁରେ? ଆଗ ଯାଇଥିନି ଦିନେ ଇ ତୁମର ପରା ବୁଲି ଗୋ, ମାଇଁ ଗୋ, ତୁମେ ଆସୁଥିଲ ପାନି। ଆର୍ ଛାଡ଼ି ଦେଇଥିଲ ତୁମରି କୁଚକୁଚିଆ ବାଲ, ମାଇ ଗୋ ତୁମେ ନେଇ ପାରିଲ ମା ବେନି। ଆଗୋ ଦେଖିଦେନି ଯେନ୍ତା ମୋର୍ ସର୍ ଶୁଖିଗଲା, ଆଗୋ ଦେଖିଦେନି ଯେନ୍ତା ମୋର୍ ସର୍ ଶୁଖିଗଲା। ଇ ପିଲାମାନେ କାଁ ହେଲୁ ବୋଇଲେ ମତେ। ଆଁ? ହଁ, ଆଗୋ ଦେଖିଦେନି ଯେନ୍ତା ମୋର୍ ସର୍ ଶୁଖିଗଲା। ଏ ଧନ ହେ ଦିନୁ ତତେ ମୁଇଁ କରିଛେଁ ମନ। ଏ ରାନୀ ହେ ଦିନୁ ତତେ ମୁଇଁ କରିଛେଁ ମନ। ମାଇ ଗୋ ମୋର୍, ସୁନା ଦେ ମୋର୍, ରାନୀ ଗୋ ମୋର୍ ଜୀବନ ଜୀବନ, ରାଧା ମାଇ ଗୋ ମୋର୍ ପରାଣ ଧନ। ମତେ ପର୍ ବଲି ଆରୁ ନେଇ ଭାବନ, ମତେ ପର୍ ବଲି ଆରୁ ନେଇ ଭାବନ। ମାଇ ଗୋର୍ ଧନ ରେ, ସୁନା ଗୋ ମୋର୍ ଜୀବନ ଜୀବନ, ରାଧା ମାଇ ଗୋ ମୋର୍ ପରାଣ ଧନ। ଆମେ ଯେନ୍ଟା ପଚରାଇଛୁ, ପ୍ରଶ୍ନର ଉତ୍ତର ଟିକେ ବୁଝେଇକରି କହିଦିଅ। ନନୀର, ଇଏ ଦେଖ ତ କେନ୍ତା କଥାବାର୍ତ୍ତା କହୁଛନ୍। ହଏ ତ। ହଁ? ଆମେ ନାଇଁ ଜାନଲେ ପଚରାଇ ଦେନୁ ଆମର୍ ଘରକେ ଆଇଛେ ବୋଲି। ଆମେ ତୁମର୍ ଘରକେ ଯାଇଛୁ। ତମରଟା ଶ୍ରୀମୁଖ ଆର୍ ଆମରଟା ଥୁତନା। ହଏ। ବାବୁରେ, ମିଛା ଟୁପୁଲି ଅନେ। ଆମେ କହିଲେ ଚୋର ଚୋରଉଛେ, ତାମାନେ କହିଲେ ବନେ। ନନୀ। ହାଁ? ହଏ, ର ତୋର। ନାରୀ ଅବଳାକେ ପାନି ଅବଳା। ଯେନର୍ ପାନି ସିଆଡ଼େ ଗଲା। ହଁ। ହେଲେ କହୁ କହୁ କହିଦେନୁ। ହଁ। ତା ବୋଲି ତମେ ବି ଆମନିକେ ଆସିକି ଆମକୁ ପ୍ରଶ୍ନ ପଚାରବ? ବାଃ, ବୁଝଉଛନ୍। ମାମୁଁ ଘର୍ ନୁ ଘର୍। ହଁ। ମାମୁଁ ଘର୍ ନୁ ଘର୍ ନେଇ। ହଁ। ଆର୍ ଡୁମେର୍ ତଲୁ ତଲ୍। ହେଲେ ଗୁଟେ କଥା, ଇଟା ଗୁଟେ ମନେ ରଖିଥିବ, ଯଦି ଟୁକେଲ ଗୁଟେ ଯଦି ସ୍କୁଟିରେ ଯଦି ଆମର୍ ଗାଁ ଖୁଲି ଯାଉଛେ, ଯଦି ବାଏଲ୍ ଅଛେ, ଯଦି ସେନେ ସ୍ଲିପ୍ ହେଇକରି ଯଦି ଟୁକେଲଟା ପଡ଼ି ଯାଉଛେ ବଲେ ନାଇଁ କାଁ, ଆମର୍ ଇ ଗାଁ ମାନ ଲୋକ୍ ସବେ ଦୌଡ଼ିମା। ହଁ, ଟିକେ ଟିକେ ଶୁନ୍ ମ୍ୟାଡ଼ାମ, କାଁ ହେଲା ବଲମା, ତାକେ ଘରକେ ନେମା ଆର୍ କେଡ଼େ ସୁଖେ ତାକେ ରଖମା। ଯଦି ପିଲା ଗୁଟେ ଯଦି ଗାଁ ଖୁଲିରେ ବାଇକରେ ଯାଉଥିବା ଆର୍ ଗାଡ଼ି ହେନ୍ତା ସ୍ଲିପ୍ ହେଇଗଲା ବଲେ କାଁ ବଲବେ ଜାନିଛ? ଇ ଗାଁ ମାନ ଲୋକ୍ ସମେତେ କହି, ଇ ଶଲା ଦେଖ ତ ମଦ ପିଇକରି ଗାଡ଼ି କେନ୍ତା ଗାଁ ଖୁଲି ଚଲେଇ, ଆନବ ଠେଙ୍ଗା ମେହରା ପିଟମା। ବଲେ ତମେ ଟୁକେଲ ମାନେ ହସି ଦେଲେ ଗୁଲାପ ଫୁଲ, ଆର୍ ଆମର ପିଲା ଜାତି ହସଲେ ଫଲସା ଫୁଲ। କାଁ ଦେଲେ କହର ନାଇଁ। ବୁଝଉଛ, ଯେନା ପଚରେଇଛ ପ୍ରଶ୍ନ ଉତ୍ତର କଲେ କଲେ କହ। ନନୀର, ନାଇଁ କହେସନ୍ କାଁ ବନି, ସହସ୍ରେ ବରଷ ପାଣିରେ ପଥର ସେ କେନେ ହେବ କଅଁଳା, କଜଳ ସହିତେ ରଙ୍ଗକୁ ବଳିଲେ ସେ କେନେ ହେବ ଉଜଳ। ଗୁଟେ ପଥରଟାକେ ଯଦି ଆମେ 100 ବର୍ଷ ପକାମା, ସେଟା କେଭେ ବି କଅଁଳ ନାଇଁ ହୁଏ, ସେଟା ଟାଣଟା ଟାଣ। ଆର୍ ଗୁଟେ ବାଲ୍ଟିରେ ଯଦି କଳା ଗୁଲମା, ସେଟା ରଙ୍ଗ ନାଇଁ ହୁଏ, ସେଟା କଳାଟା କଳା। ଇ ବାବୁ ଘରକ ପ୍ରକୃତି, ଇ ତାକର ସ୍ୱଭାବ, ଇ ତାକର ଲକ୍ଷଣ ସେନ୍ତା ଲୋକ। ବାବୁରେ, ଆମକୁ କଲାଟା ବୋଲି ବାନୁଛନ୍। ହେଲେ ଗୁଟେ କଥା, ଆରେ ଅଳ୍ପ ଜ୍ଞାନ କୁବୁଦ୍ଧି ତତ୍ପର ଜାତି ନିନ୍ଦକ, ଆର୍ ପଶୁ ବୃକ୍ଷ ମୂଳେ ହେ କି ରଙ୍ଗ ଛତ୍ର ଧରା ଯତି। ଅଳ୍ପ ଜ୍ଞାନ କୁବୁଦ୍ଧି କାହାକେ କହେସନ୍ ଜାନିଛ? ଗୁଟେ ଗାଁକେ ଦେଖବ, ଗୁଟେ ନାରୀଟେ ଯଦି ନଲକୁଆକେ ପାନ୍ ନେଇ ଯାଉଛେ ବଲେ, ସେନୁ ଅଧା ଗୁରିଆ ପାନ୍ ଧରିକିରି ଆଉଛେ ବଲେ, ବାବୁରେ, ଇ ଗୁଟା ଗାଁ ଲୋକ୍ ସମସ୍ତେ ଜାନସନ୍। ସେ ତାର ମହତ୍ଵ ବଲବା ଲୋକକେ ନିନ୍ଦା କରସନ୍। ଅଳ୍ପ ଜ୍ଞାନ କୁବୁଦ୍ଧି ବାବୁରେ, ସେ ତାର ମହତ୍ଵ ବଲବା ଲୋକକେ ନିନ୍ଦା କରସନ୍। ପଶୁ ବୃକ୍ଷ ମୂଳେ ହେ କି ରଙ୍ଗ ଛତ୍ର ଧରା ଯତି। ଏନ୍ତା ପତ୍ରେ କେନ୍ତା ପତ୍ରେ ଚାରି ମେଘ ଚାରି ପୁଷ୍ପ ବର୍ଷୁଛେ, ଆର୍ ଏନ୍ତା ପତ୍ରେ ବେଙ୍ଗ ପଟେ ଆସିଛେ, ଆର୍ ସାରୁ ଗଛ ତଲେ ଲୁକିଛେ, ଆର୍ କାଁ ବୋଲୁଛେ? ଇନ୍ଦ୍ର ରଜା ଡରିକି ମତେ ଛତା ପଠେଇ ଦେଇଛେ ବୋଲୁଛେ। ଇଟା ନାଇଁ, ନାଇଁ, ଇ ଚାନ୍ଦୁଆଟା ଯେନ୍ ବାଲକିଶୋର ଡାଙ୍ଗ ଯେନ୍ ଟାନି ଦେଇଛନ୍, ଇଟା ରକ୍ଷା କରବା ବୋଲୁଛ? ରକ୍ଷା କରି ନାଇଁ ପାରେ। ହଁ, ହଁ। ଆର୍ ମାର୍ ଯଦି କରାଟେ ପଡ଼ି ଗଲେ, କେନା ପଲାବ? ଆମେ ଯେନା ପଚରାଇଛୁ, ପ୍ରଶ୍ନର ଉତ୍ତର। ଖୋ, ଖୋ, ଖୋ। ନନୀ ଲୋ, ନାଇଁ କହେସନ୍ କାଁ ନନୀ? ଆରେ ପାଚିଲା କଦଳୀ ଘୁଷୁରି ଖାଉଛି। ନନୀ ଲୋ, ବାଘ ଖାଉଅଛି ପାଚିଲା କଦଳୀ, ଘୁଷୁରି ଖାଉଛି ପାନ। ଇ ବନର ବିରାଡ଼ି ବୈଷ୍ଣବ ସାଜି ସଭାରେ କରୁଛି ଜ୍ଞାନ। ଗୁଟେ ବନର ବିରାଡ଼ି ହେଇକିରି ସଭାରେ ଜ୍ଞାନ କରୁଛି। କାଁ ବୋଇଲ? ନାଇଁ ବୁଝିଲ? ଆରେ ବ୍ୟାଘ୍ର ଖାଉଅଛି ପାଚିଲା କଦଳୀ, ଘୁଷୁରି ଖାଉଛି ପାନ। ବନର ବିରାଡ଼ି ବୈଷ୍ଣବ ସାଜି ସଭାରେ କରୁଛି ଜ୍ଞାନ। ମତେ ଘୁଷୁରି ବୋଲୁଛାଁ, ବାବୁରେ। ଆରେ ଭଏଁରା ବୋଲୁଛେ, ଚଡ଼କି ମାରୁଛେ, ପିଟି ହେଉଛେ ମୋର୍ ଦୁହି କାନେ। ଆରେ ଲାଜ୍ ନି ଯେ ମୋର୍ ଅନ୍ଧୁଏନ୍ ମୁହେନ୍ ମାନ୍କେ ମୁହଁକେ ଦେଖସନ୍ ଦରପନେ। ଆଁ? ବାବୁରେ, ଗୁଡ଼ିଆ ବୋଲୁଛେ, ଫୁକି ଦେଲେ ମୁଇଁ ପର୍ବତ ଯାତା ଉଡ଼ି। ଆରେ ଟେଙ୍ଗଟା ବୋଲୁଛେ, ଟେଣା ପାଟି ଟିପିନେ ବଏଲେ ଟୋପୋ ଟୋପୋ ଯିବା ବୁଡ଼ି। ଦେଖୁଛ କାଇଁ ରେ ନନୀ? ବୋଲୁଛେ। ହାଁ? କଞ୍ଚା ଖର୍ସି ଆର ଥିଲା ଦିହି ଯାଇଁ କରସି। ତମର ଦିହିରେ ତ ରକତ ନାଇନ, କ୍ୟାଡୁ ଯାଇଁ କରବା? ଯଦି ତମର ଦିହେଁ ରକତ ଅଛେ ବୋଲେ ପ୍ରଶ୍ନର ଉତ୍ତର କୁହ। ନାଇଁ କହୁଁ। ନାଇଁ କହେଲେ ତମର କବାଟ ଭାଙ୍ଗି ଦଉଁ। ନାଇଁ କହୁଁ ନା, କାଣା କରବେ ଯେ ଦେଖ। ଶୁନ ତ, ଢେକିଆ ଲାଉଆର ଦେଖିନି ଚାହନି ଜୀବନ ଯାଉ। ଆମେ ଆଗରେ। ହାଁ? ହଁ, ନେରେ କବାଟକେ ଭାଙ୍ଗି ଦେ ତୁନ। ଆରେ ଝାରତଲିଆ ଇ ଜଙ୍ଗଲି ହାତୀ ଜୁଗି ଅଛେ ଘାଟିରେ ମୋର ସରଗି। ହାୟ ରେ ସରଗି, ଏ ମୋର ସରଗି, ସରଗି, ସରଗି ଫଲସା ଢେଁଟି। ବାବରେ, ବଟାକେ ଧା। ଆରେ ବିପିନ ଜାଲର ଚାଲାର ସାଙ୍ଗେ ହେସୁ କାଏଁ କଟି। ଆରେ ବିପିନ ଜାଲର ଚାଲାର ସାଙ୍ଗେ ହେସୁ କାଏଁ କଟି ରେ ମୋର ସରଗି, ଏ ମୋର ସରଗି, ଆୟ ରେ ସରଗି, ସରଗି ଫଲସା ଢେଁଟି। ଆର୍ ଝାରତଲିଆ ଜଙ୍ଗଲି ହାତୀ ଜୁଗି ଅଛେ ଘାଟି। ଆର୍ ଝାରତଲିଆ ଜଙ୍ଗଲି ହାତୀ ଜୁଗି ଅଛେ ଘାଟି ରେ ମୋର ସରଗି, ଆୟ ରେ ସରଗି, ଏ ମୋର ସରଗି, ହଏଲୋ ସରଗି, ସରଗି, ସରଗି ଫଲସା ଢେଁଟି। ଖନ୍ତା ପତର ଯତର ଖତର। ଖନ୍ତା ପତର ଯତର ଖତର ଚୁଡ଼ି ପିନ୍ଧିଛ ଘୋଲ ଘୋଲା। ଖନ୍ତା ପତର ଯତର ଖତର ଚୁଡ଼ି ପିନ୍ଧିଛ ଘୋଲ ଘୋଲା। ଘରର ଘଏତା ଘରେ ନାଇନ ରାଧା ବାଣୀ। କେତେ ହଉଛ ଗୁଲଗୁଲା। କିଏ ରେ? ଆମେ ଯେନ୍ଟା ପଚରାଇଛୁ, ପ୍ରଶ୍ନର ଉତ୍ତର ଟିକେ କଲେ କଲେ କହିଦିଅ। ନନୀ ନା, ଦେଖ ତ କେନ୍ତା କେନ୍ତା କଥାବାର୍ତ୍ତା କହୁଛନ୍। ଏ ମାଇଁ ବଲବେ କି କାଣା ଲୋ ବନି? କେ ଜାନେ ଭାଇ, ତାକର୍ ନେ ତ ଲାଜ ସରମ କିଛି ନାଇଁ ନ ବୋଲୁଛେଁ। ଆମର୍ ଲାଜ ସରମ ଯେତେ ତ ତମର ବତାରେ ଖୁଚି ଦେଇଛୁ। ଆର୍ ପିଲା ଗୋ, ପିଲା ତୋର୍ ଲାଗି ମୋର୍ ମତ ସରିଗଲା। ଆର୍ ପିଲା ଗୋ, ପିଲା ତୋର୍ ଲାଗି ମୋର୍ ମତ ସରିଗଲା। ଆର୍ ପିଲା ଗୋ, ପିଲା ତୋର୍ ଲାଗି ମୋର୍ ମତ ସରିଗଲା। ଆର୍ ପିଲା ଗୋ, ପିଲା ତୋର୍ ଲାଗି ମୋର୍ ମତ ସରିଗଲା। ଆର୍ ଭାଙ୍ଗିଦେଲୁ ମୋର୍ ଚୂଡ଼ା ମଠିଆ, ଛୁଆ ଦିନୁ ହେଲୁ ମାଇଁ ରସିଆ, ଛୁଆ ଦିନୁ ହେଲୁ ମାଇଁ ରସିଆ। ଗୋପର ଗଉଡ଼ ପିଲା ଗୋ, ପିଲା ଗୋ, ପିଲା। ଆର୍ ପିଲା ଗୋ, ପିଲା ତୋର୍ ଲାଗି ମୋର୍ ମତ ସରିଗଲା। ପିଲା ଗୋ, ପିଲା ତୋହର୍ ଲାଗି, ବାବୁ ଗୋ ତୋହର୍ ଲାଗି, ରାଜା ରେ ତୋହର୍ ଲାଗି ମତ ସରିଗଲା। ନଖଣିଆ ଫଲସା ଗୁଚା। ଗୋପା ପତରା ପତକା ଘୁଚା। ନଖଣିଆ ଫଲସା ଗୁଚା। ଗୋପା ପତରା ପତକା ଘୁଚା। ଏ ନନୀ କନ। ଛାଡ଼ା ଛାଡ଼ା ଶୁଖି ଯାଉଛ ରାଧା ବାଣୀ। ଯେ ନନୀ ନା, କହିଦେମା ନ ବନି। ହଏ ଲୋ। ନହେଲେ କେନ୍ତା ହଉଛନ୍ ଦେଖ, ନାଇଁ ଜାନ ଇନ। ହଏ ତ। ଆର୍ ଶୁଣ ରେ ରଙ୍ଗାଧର, ହେ ତମେ ରସେଇ ବସେଇ କେତେ ପଚାର, ଆର୍ ପ୍ରକୃତିଟା କେଭେ ନାଇଁ ଗଲା ତୋର ରେ। ଆର୍ ଶୁଣ ରେ ରଙ୍ଗାଧର, ଆର୍ ଶୁଣ ରେ ରଙ୍ଗାଧର, ଏ ତମେ ରସେଇ ବସେଇ କେତେ ପଚାର, ଆର୍ ପ୍ରକୃତିଟା କେଭେ ନାଇଁ ଗଲା ତୋର ରେ, ଶୁଣ ରେ ରଙ୍ଗାଧର। ସ୍ୱର୍ଗରୁ ଯିବି ବୋଲିଣ ମନରେ ବିଚାରି ପୁଣି। ଆର୍ ସ୍ୱର୍ଗରୁ ଆସିଲେ ପଦ୍ମବନରେ, ଶୁଣ ରେ ରଙ୍ଗାଧର। ଏ ତମେ ରୋଷେଇ ବସେଇ କେତେ ପଚାର, ଏ ତମେ ରୋଷେଇ ବସେଇ କେତେ ପଚାର ରେ, ଶୁଣ ରେ ରଙ୍ଗାଧର। ବାବୁ ଗୋ। ହଁ, ହଁ। ମନ ଧ୍ୟାନ ଦେଇକି ଟିକେ ଶୁଣୁଥିବ ବୋଲଛେ। ଶୁଣୁଛେଁ। ଆଗୋ ସେଇ ସଜ୍ଞା ଦେବୀ ରକ୍ତବର୍ଣ୍ଣ ହୋଇ କାଳିନ୍ଦୀ ବନରେ ଥିଲେ। ଆଗୋ ଦଶ ଦିଗପାଳ ସେହି ପଦ୍ମେ ଆସି ପାଖୁଡ଼ା ରୂପେ ରହିଲେ। ଆର୍ ସେ ପଦ୍ମୁ ଜନମ ହେଲା ମୋହର ରେ, ଶୁଣ ରେ ରଙ୍ଗାଧର। ଏ ତମେ ରୋଷେଇ ବସେଇ କେତେ ପଚାର, ଏ ତମେ ରୋଷେଇ ବସେଇ କେତେ ପଚାର ରେ, ଶୁଣ ରେ ରଙ୍ଗାଧର। ବାବୁ ଗୋ। ହଁ, ହଁ। ସତ୍ୟ, ତ୍ରେତୟା, ଦ୍ୱାପର, କଳି। ହଁ। ହେଲେ କେନ୍ କେନ୍ ନାଁ ପାଇଥିଲ ବୋଲୁଥିଲ? ହଁ। ତାହେଲେ କହି ଦଉଛେଁ ଗୋ ବାବୁ। ଆଗୋ ସତ୍ୟ ଯୁଗେ ମୁଇଁ ଶକ୍ତିମୟୀ ରାଧା, ତ୍ରେତା ଦିନେ ଆଲାଦିନୀ ରାଧା। ଆଗୋ ଦ୍ୱାପର ଯୁଗରେ ଶ୍ରୀ ରାଧା ମୋ ନାମ, କଳି ଯୁଗେ କାମ ରାଧା। ଆର୍ କେଳି ତରଙ୍ଗିଣୀ ଦେଖା ସତରେ, ଶୁଣ ରେ ରଙ୍ଗାଧର। ଏ ତମେ ରୋଷେଇ ବସେଇ କେତେ ପଚାର, ଏ ତମେ ରୋଷେଇ ବସେଇ କେତେ ପଚାର ରେ, ଶୁଣ ରେ ରଙ୍ଗାଧର। ବାବୁ ଗୋ, ହେଲେ ଅଷ୍ଟ ରାଧା କିଏ କିଏ ବୋଲୁଥିଲ? ଆଗୋ ଅଷ୍ଟ ରାଧା ନାମ ଶୁଣ ନାରାୟଣ, କାଳ ରାଧା, ବାଲ୍ୟ ରାଧା, ନିତ୍ୟ ରାଧା, ଦିବ୍ୟ ରାଧା, ଅନୁରାଧା, ପ୍ରୀତି ଅପ୍ରୀତି ଯେ ଶ୍ରୀ ରାଧା। ଆର୍ ଅଷ୍ଟ ରାଧା ନାମ ପ୍ରମାଣ ତାର ରେ, ଶୁଣ ରେ ରଙ୍ଗାଧର। ଏ ତମେ ରୋଷେଇ ବସେଇ କେତେ ପଚାର, ଏ ତମେ ରୋଷେଇ ବସେଇ କେତେ ପଚାର ରେ, ଶୁଣ ରେ ରଙ୍ଗାଧର। ବାବୁ ଗୋ। ହଁ, ହଁ। ହେଲେ କେନ୍ କୃଷ୍ଣେ ଶ୍ରଦ୍ଧା ବୋଲୁଥିଲ? ଆଗୋ ମୋର ନାମ ଶ୍ରୀ ରାଧା, ଶ୍ରୀକୃଷ୍ଣେ ଶ୍ରଦ୍ଧା, କୁଞ୍ଜ ବନେ ରାସ ପୁଣି। ଆଗୋ, କାଁ କଲା ଭନି? ଖଞ୍ଜି ନି କହ, ଖଞ୍ଜି ନି ହେବା। ତମର ନିନି ଲାଗି ଆଇଛେ, ଖଞ୍ଜି ନି ହେବା, କହିଦେ। ଆମର୍ ନିନି ଲାଗି? ଓ, ଦେଖଲ ନନି। ଆଗୋ ମୋର ନାମ ଶ୍ରୀ ରାଧା, ଶ୍ରୀକୃଷ୍ଣେ ଶ୍ରଦ୍ଧା, କୁଞ୍ଜ ବନେ ରାସ ପୁଣି। ଆଗୋ କୃଷ୍ଣ ପ୍ରେମ ଦୟ ଚମ୍ପୁରେ ପ୍ରମାଣ, ବୀର ମିତ୍ର ଦୟ ଭଣି। ଆର୍ ପଦ ଜଡ଼ିଲେ ବିପିନ ପାମରରେ, ଶୁଣ ରେ ରଙ୍ଗାଧର। ତମେ ରୋଷେଇ ବସେଇ କେତେ ପଚାର, ଏ ତମେ ରୋଷେଇ ବସେଇ କେତେ ପଚାର ରେ, ଶୁଣ ରେ ରଙ୍ଗାଧର। ବୁଝି ପାରଲୁ। ବୁଝି ପାରଲ? ହଁ। କେଜାନେ ବାବୁ, ବୁଝି ନାଇଁ ପାରୁଥିବ। ବାବୁ ଗୋ। ହଁ, ହଁ। ଆଗୋ ମୋ ନାମ ଶ୍ରୀ ରାଧା, ଶ୍ରୀକୃଷ୍ଣେ ସରଧା, କୁଞ୍ଜ ବନେ ରାସ ପୁଣି। ନନୀ ଲୋ, ଇଟା ପ୍ରମାଣ ଦେଇକି କହିଦେମା ଲୋ ନନୀ। ଆଗୋ ମୋ ନାମ ଶ୍ରୀ ରାଧା, ଶ୍ରୀକୃଷ୍ଣେ ସରଧା, କୁଞ୍ଜ ବନେ ରାସ ପୁଣି। ଆଗୋ କୃଷ୍ଣ ପ୍ରେମ ଦୟ ଚମ୍ପୁରେ ପ୍ରମାଣ, ବୀର ମିତ୍ର ଦୟ ଭଣି। ଆର୍ ପଦ ଯୋଡ଼ିଲେ ବିପିନ ପାମର ରେ, ଶୁଣ ରେ ରଙ୍ଗା ଝଡ଼। ଏ ତମେ ରସେଇ ବସେଇ କେତେ ପଚାର, ଏ ତମେ ରସେଇ ବସେଇ କେତେ ପଚାର ରେ, ଶୁଣ ରେ ରଙ୍ଗା ଝର। ଏ, ଦେଖ ତ ପଛାଡ଼ିଆ। ବାବୁ ଗୋ। ହଁ, ହଁ। ତୁମେ ଯେନ୍ ପ୍ରଶ୍ନ କରିଥିଲ, ଉତ୍ତର ପାଇଲ କି ନାଇଁ ବୋଲଛେଁ? ମିଲଲା ଯେ, କବାଟ ଟିକେ ଖୁଲି ଦିଅ। କବାଟ ଖୁଲି ଦେମୁ। ହଁ। ତମର ଘରକେ ଫେରି ଯାଅ। ଆମେ ଫେରବାର୍ ଲାଗି ନାଇଁ ଆସି। ହଁ? ବାପର ପୁଅ 10 ମସିଆକେ ଫେରାଉଛନ୍ ଗୋ। ଆଁ? ହଁ, ଆମେ ଚାରଭୁଟିଆ ଏରିଆର ହଉଛୁ ଆମେ ଜଙ୍କ୍। ଜଙ୍କ୍। ଥରେ ଲଟକିନୁ ବୋଲେ। ତମେ ଜଙ୍କ୍। ମା ଗୋ, ହେ ଭାବ ଫକାଇ ଦେଇଦେଲେ ଜଙ୍କ୍ ଏକାଥରକେ ଚିନ୍ ପଟା। ଭାଙ୍ଗେ ନାଇଁ ମରବାର୍ ଜଙ୍କ୍ ମାଇ। ଯଦି ଭାଙ୍ଗେ ମରୁତା ବୋଲେ କେନ୍ଦ୍ର ସରକାର, ଓଡ଼ିଶା ସରକାର କାଁ ହେଲା ଯେ ଭାଙ୍ଗ ବନାତା? ହେ ଭାଙ୍ଗେ ନାଇଁ ମରବା? ନାଇଁ ମରବାର୍ କେ। ମରୁଛେ ଭାଙ୍ଗେ। ନାଇଁ ମରବାର୍ କେ। ଚାରଘଣ୍ଟିଆ ପୁନମ ଟିଭିକେ ପଚରାବୁ। କେନ୍ତା ହେସି ପୁନମ ଟିଭିକେ ପଚରାବୁ। ସକାଲ ପୁଆକେ ଝଲ ଝଲ ଦେଖୁଛୁ। ନନୀ ଲୋ, ଏ ବନି, ଆମେ ଗଲା ଗୁଟେ ପଚରାମା ଲୋ ବନି। ଆମେ ବି ନାଇଁ ଛାଡୁ ବାବୁ ଘରକେ। ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ, ତେତା ଯୁଗେ ପରେ ରାମ ହେଲୁ, ରାମ ହେଲୁ। ସକାଲ ପାଇଲେ ରଜା ହେଇଥିତୁ ବା, କାହେଲା ଯେ ଜଙ୍ଗଲ ଗଲୁ? ଏଟା କାଠ ସରିଗଲା, ଜଙ୍ଗଲକେ କାଠ ନେଇ ଯାଇଥିଲୁ ମାଇ। କାଠ ନେଇ ଯାଇଥିଲ? କାଠ ନେଇ ଯାଇଥିଲୁ, ପାଞ୍ଚ ଲୋକ ମିଶିକିରି ଯାଇଥିଲୁ ଆମେ। ଏଟା ଭୁଲ କଥା। ତମେ ତ ସେ ରଜା ସିଂହାସନରେ ରଜାରେ ବଇଥାଇ ତ, ତମେ କାଁ ହେଲା ଯେ ଯାଇକି ଜଙ୍ଗଲରେ ରହିଲ ତମେ? ଜୁହାର କାକି, ତୁମର ତୁନ ଶାଗ ଭଲ୍ ଲାଗ୍ସି ଗୋ। ଘରେ ଥାର ରହିଖିଆ। ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ, ତେତା ଯୁଗ ପରେ ରାମ ହେଲୁ, ରାମ ହେଲୁ। ବାବୁ ଗୋ, ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ। ଆର୍ ତେତା ଯୁଗ ପରେ ରାମ ହେଲୁ, ରାମ ହେଲୁ। ସକାଲ ପାଇଲେ ରଜା ହେଇଥିତୁ ବା, କାହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରଜା ହେଇଥିତୁ ବା, କାହେଲା ଯେ ଜଙ୍ଗଲ ଗଲୁ? ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ। ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ। ତେତା ଯୁଗ ପରେ ରାମ ହେଲୁ, ରାମ ହେଲୁ। ସକାଲ ପାଇଲେ ରଜା ହେଇଥିତୁ ବା, କାହେଲା ଯେ ଜଙ୍ଗଲ ଗଲୁ? ସକାଲ ପାଇଲେ ରଜା ହେଇଥିତୁ ବା, କାହେଲା ଯେ ଜଙ୍ଗଲ ଗଲୁ? ନନୀ ଲୋ। ପୁରା ଥଣ୍ଡା ଲାଗୁଛେ ବୋ। ହଁ। ବୋଲେ ତମେ ନାଇଁ ଯିବ ହେ ତାକର ପାସ୍କେ ବୋଲୁଛେ କିନି। ସେମାନେ ତ ଭାଇ ପାଖକେ ପାଖକେ ଆଉଛନ୍ ଭାଇ, ମୁଇଁ କେନ ଯାଉଛେ, ମୁଇଁ ତ ନାଇଁ ଯିବାର ବୋଲୁଛେ। ସୁଜା ବଂଶର ସିଂହାସନେ ଗୋ, ବାମେ ଥିଲା ଶନି। କେନ୍ତା କରି ଲବଣ ଦେଲେ ବା ଏଡ଼େ ଏଡ଼େ ମୁନି। ସୁଜା ବଂଶର ସିଂହାସନେ ଗୋ, ବାମେ ଥିଲା ଶନି। କେନ୍ତା କରି ଲବଣ ଦେଲେ ବା ଏଡ଼େ ଏଡ଼େ ମୁନି। ଇ କଥା ମୋର୍ ପତେ ନାଇଁ, ଇ କଥା ମୋର୍ ପତେ ନାଇଁ, ଆର୍ କେନ୍ କଥା ଜାନିଥିଲୁ, ଶୁନିଥିଲୁ କି ଦେଖିଥିଲୁ? ସକଲ ପାଲ ରାଜା ହେଇକି ତୁ କାଁ ହେଲା ଯେ ଜଙ୍ଗଲ ଗଲୁ? ସକଲ ପାଲ ରାଜା ହେଇକି ତୁ କାଁ ହେଲା ଯେ ଜଙ୍ଗଲ ଗଲୁ? ବାବୁ ଗୋ। ହଁ, ହଁ। ମନ୍ଥରା ବୁଲା କକେଇ ଗୋ, ଭରତକେ ରଜା। ତେଣୁ କରି ଭାବିଥିଲା ଗୋ, ତାଙ୍କୁ ଦେଲା ସଜା। ମନ୍ଥରା ବୁଲା କକେଇ ବା, ଭରତକେ ରଜା। ଭାବିଥିଲା ତେଣୁ କରି ଗୋ, ତୁମକୁ ଦେଲା ସଜା। ଇ କଥା ମୋର୍ ପତେ ନାଇଁ, ବିପିନ ବୋଲୁଛେ ପତେ ନାଇଁ, ଆର୍ କେନ୍ କଥା ଜାନିଥିଲୁ, ଶୁନିଥିଲୁ, ଦେଖିଥିଲୁ? ସକଲ ପାଲ ରାଜା ହେଇକି ତୁ ବା, କାଁ ହେଲା ଯେ ଜଙ୍ଗଲ ଗଲୁ? ସକଲ ପାଲ ରାଜା ହେଇକି ତୁ ବା, କାଁ ହେଲା ଯେ ଜଙ୍ଗଲ ଗଲୁ? ବାବୁ ଗୋ। ହଁ, ହଁ। ଇ କଥା ଯଦି କହିଦେବ, ହଁ। ବୋଲେ ବିଶ୍ୱାସ କରମୁ ଆର୍ ଭଞ୍ଜା ବୋଲି ଖକେ ଡାକମୁ। କବାଟ ଖୁଲବ ତ? ହଏ, ଆଘ କହିଦେବ। ବାବୁରେ, କାଁ ବୋଲି ପ୍ରଶ୍ନ କଲେ ସୁନିଆ। କାଣା ଜାନିଛୁ ବାବୁରେ? ଆମକେ ଉଲା ବୋଲୁଛନ୍, ଆମକେ ଭକୁଆ ବୋଲୁଛନ୍। ହଁ। ଦେଖ ଗୋ ମାମୁ, ଇମାନେ ଉଲ୍ହା ଭକୁଆ ନାଇଁ ଯେ ଇଏ ଜଙ୍ଗଲରେ ଯାଇକି ରହିଥାଇତେ କାଁ ଗୋ? ହାଁ? ହେଲେ ଗୁଟେ କଥା ବାବୁରେ, ଆମର୍ ସୂର୍ଯ୍ୟ ବଂଶର ମର୍ଯ୍ୟାଦା କାଣା ଜାନିଛନ୍ ଇମାନେ? ମର୍ଯ୍ୟାଦା ନାଇଁ ଜାନି। ନାଇଁ ଜାନି ପାରେ। କାଣା ତମର? ଆଁ? କାଣା ମର୍ଯ୍ୟାଦା? କାଣା ଜାନିଛ? ଆମର୍ ସୂର୍ଯ୍ୟ ବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ରାମାୟଣ ପଦ ସିଧା ସିଧା, ରାମାୟଣ ପଦ ସିଧା ସିଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ବାବୁରେ, ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ରାମାୟଣ ପଦ ସିଧା ସିଧା, ରାମାୟଣ ପଦ ସିଧା ସିଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇ ଗୋ, ଆଗୋ ବଡ଼ ବଡ଼ ଭାଇ ଥାଉଁ ଥାଉଁ, ସାନ କେନ୍ତା ରଜା ହେମୁ ଗୋ, ସାନ କେନ୍ତା ରଜା ହେମୁ। ବଡ଼ ଭାଇ ଥାଉଁ ଥାଉଁ, ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ମାମୁ ଗୋ, ରହିଥ ନା, କାଁ ହରବରେଇ ଯାଉଛ? ହାଁ? ଆରେ। ଏ, ତମେ ଶୁନ ତ, ଆମେ ତ ଜାନିଥିଲୁ ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ। ହେଲେ ଆର୍ ଗୁଟେ କିଆଡୁ ଆସଲା ନା? ଆର୍ ଗୁଟେ? ହଏ, ଆର୍ ଗୁଟେ ବଡ଼ ଭାଇ ଅଛେ। ଇମାନେ ଜାନିଛନ୍ ରାମ, ଲକ୍ଷ୍ମଣ, ଭରତ ଏବଂ ଶତ୍ରୁଘ୍ନ। ନେଇ ସେ, ଆମେ ହଉଛୁ ପାଞ୍ଚଟା ଭାଇ। ମୋର୍ ଠାରୁ ମୋର୍ ବଡ଼ ଭାଇଟେ ଅଛେ। ସେଟା କିଏ ଜାନିଛ? କିଏ ସେଟା? ଆଗୋ, ଆଁ? ଆଗୋ ବଡ଼ ଭାଇ ଥାଉଁ ଥାଉଁ, ସାନ କେନ୍ତା ରଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ବଡ଼ ଭାଇ ଥାଉଁ ଥାଉଁ, ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରଜା ହେମୁ। ତେଣୁ ରାଜା ନ ହୋଇଲି ରଜା, ତେଣୁ ରାଜା ନ ହୋଇଲି ରଜା, ଥରେ ଶୁଣ ଗୋ ରାଧା, ଶୁଣ ଗୋ ରାଧା, ଶୁଣ ଗୋ ରାଧା। ମୁଇଁ ଗୋ, ସେ ମୋର୍ ବଡ଼ ଭାଇ କିଏ ଜାନିଛ? କିଏ ଗୋ? ଆଗୋ ଦଶରଥ ବ୍ରହ୍ମଜାଣ, ଆର୍ ଜନ୍ମ ହେଲେ ବିଭୀଷଣ ଗୋ, ଜନ୍ମ ହେଲେ ବିଭୀଷଣ। ଦଶରଥ ବ୍ରହ୍ମଜାଣ, ଜନ୍ମ ହେଲେ ବିଭୀଷଣ, ଜନ୍ମ ହେଲେ ବିଭୀଷଣ। ରାବଣ ମାରି କଲି ତାଙ୍କୁ ରଜା, ରାବଣ ମାରି କଲି ତାଙ୍କୁ ରାଜା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇଁ ଗୋ, ଆର୍ କାଣା ହେଇଛେ ଜାନିଛ? ଆର୍ କାଣା ହେଇଛେ? ଆଗୋ ତାଙ୍କୁ ରାଜା କଲି, ପଛେ ମୁଇଁ ରାଜା ହେନି ଗୋ, ପଛେ ମୁଇଁ ରାଜା ହେନି। ଆଗୋ ତାଙ୍କୁ ରାଜା କଲି, ପଛେ ମୁଇଁ ରାଜା ହେନି ଗୋ, ପଛେ ମୁଇଁ ରାଜା ହେନି। ବିପିନ ଜାଲ ଲେଖା ଲାଗ୍ସି ବାଧା, ବିପିନ ଜାଲ ଲେଖା ଲାଗ୍ସି ବାଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ବାବୁରେ, ମୋର୍ ମାଉସୀ କଲେ କଲେ କାଁ ବୋଲେ ଜାନିଛ? ଫିରି ଯ ବୋଲୁଛନ୍। ହଁ। ଇଟା ଫିରବା ଲାଗି ଆଇଛୁ ଆରେ ବାବୁ। ମାଇଁ ଗୋ, ତମେ ଯେନ୍ ପ୍ରଶ୍ନ ପଚରେଇଥିଲ, ହେ ପ୍ରଶ୍ନର ଉତ୍ତର ତ କହିଦେଲୁ, ତମେ କବାଟ ଟିକେ ଖୁଲି ଦିଅ। କବାଟ ଖୁଲି ଦେମୁ? ହଁ। କବାଟ ଆଜି ମୁଲ୍ହେ ନାଇଁ ଖୁଲି। ନାଇଁ ଖୁଲ। ବାବୁରେ, ମାଇଁ ଘରେ ଗୁଟେ ଯେନ୍ତା ପଚରେଇଛନ୍, ଆମେ ବି ଗୁଟେ ହେନ୍ତା ପଚରାମା। ନି କାଁ? ଆରେ କହିବ କି ଗୋ ମାଇଁ, କହିବ କି? ହଁ। ମୁହଁ ଉଲମେଇ ଦଉଛନ୍। ହେତ୍କି ନାଇଁ ହୁଏନ। ହଁ? ହେଲେ ସକାଲ ପହେ 12 ବାଜି ଗଲେ ଗଲା। କିଛି ନାଇଁ। ହଁ। ହଁ। ଦେଖ ତ ଲୋ, କେନ୍ତା ହଉଛନ୍ତି। ହେ ତାର ମୁହଁ କେତେ ପଞ୍ଚା। ବାଘଧରା କେନ୍ତା ହଉଛେ ଦେଖ ତ। ଯେତେ ହସଲେ ବି ତମର ମୁହଁ କହି ଦଉଛେ। ଆଗୋ କହିବ କି ଗୋ ମାଇ, କହିବ କି? ନାଇଁ କହିଲେ କାଁ କାଁ ହବା? ଆରେ ନ କହି ପାରିଲେ ତମେ ହାରିବ କି? ହାରମୁ। ହଁ। ମୁଲ୍ହେ ନାଇଁ ହାରମୁ। ଆରେ କହିବ କି ଗୋ ମାଇ, କହିବ କି? ବାବୁରେ, ଆଗୋ କହିବ କି ଗୋ ମାଇ, କହିବ କି? କହିବ କି ଗୋ ମାଇ, କହିବ କି? ଆରେ ନ କହି ପାରିଲେ ତମେ ହାରିବ କି? କହିବ କି ଗୋ ମାଇ, କହିବ କି? ବାବୁରେ, କେନ୍ତା ପଚରାମା ଜାନିଛ? ଆଗୋ ମାତା ପିତା ତୋର ପୂର୍ବ ଜନ୍ମେ କି ଯଜ୍ଞ କଲେ କି କେଉଁ ସ୍ଥାନେ ଗୋ ମାଇ, କେଉଁ ସ୍ଥାନେ? ମାତା ପିତା ତୋର ପୂର୍ବ ଜନ୍ମେ କି ଯଜ୍ଞ କଲେ କି କେଉଁ ସ୍ଥାନେ ଗୋ ମାଇ, କେଉଁ ସ୍ଥାନେ? ତୋ ପରି ନବୀନା ଜନ୍ମ କଲେ ସିନା, ତୋ ପରି ନବୀନା ଜନ୍ମ କଲେ ସିନା, କାହାଠାରୁ ବର ପାଇଲେ କି? କହିବ କି ଗୋ ମାଇ, କହିବ କି? ମାଇ ଗୋ। ଆର୍ କାଣା ଅଛେ ଜାନିଛ? ଆଗୋ ପୂର୍ବ ଜନ୍ମେ ତାଙ୍କର ନାମ ମାନ ବୁଝାଇ କହ ଗୋ ମୋର ପ୍ରାଣଧନ ଗୋ ସୁନା ପ୍ରାଣଧନ। ପୂର୍ବ ଜନ୍ମେ ତାଙ୍କର ନାମ ମାନ ବୁଝାଇ କହ ଗୋ, ବୁଝାଇ କହ ମୋର ପ୍ରାଣଧନ ଗୋ ସୁନା ପ୍ରାଣଧନ। ସେ ବିପିନ ବୋଲେ ଗୋ ଇ କଥା କହିଲା, ସେ ବିପିନ ବୋଲେ ଏ କଥା କହିଲେ ଗୋ, ଏ କଥା କହିଲେ। ଆରେ ପୁରାଣର ନାମ ଜାଣିଛୁ କି? କହିବ କି ଗୋ ମାଇ, କହିବ କି? ଇ କଥା କହେବେ ବାବୁରେ, ଆର୍ ବଡ଼ଟାକେ ଟିକେ ଧର୍। କାଣା ଅଛେ ବାବୁରେ? ଏ ମତେ କାଁ ହେଲା ଯେ ବୋଲୁଛ ନେଇ ଗୋ ମଝିଆ ମାଇ। ଏ ମତେ କାଁ ହେଲା ଯେ ବୋଲୁଛ ନେଇ ଗୋ ମଝିଆ ମାଇ। ଆର୍ ଚାଲ ଚାଲ ଯିମା ଯମୁନାର ପାନି, ଆର୍ ଚାଲ ଚାଲ ଯିମା ଯମୁନାର ପାନି। କାଁ ହେଲା ଯେ ଯମୁନା ଗଲେ କାଁ? କାଁ କର୍ମା ଜାନିଛ? କାଁ କର୍ମା? ଏ ବାବୁ, ଯମୁନା ପାନ୍, ମାନେ ଯମୁନା ଘାଟି ଗଲେ କାଁ କର୍ମା ବୋଲୁଛନ୍? ହଁ, କାଁ କର୍ମା ଜାନିଛ? ଏ ସେନେ ଖେଲୁଥିମା ଚାରେ ଲୁକ୍ ଲୁକାନି ଗୋ ମଝିଆ ମାଇ। ଯିବୁ? ହେ ପିଲା ବି ଯିବା। ଆଗୋ ପିଲା, ଆମର ସଂସାର ଦେଖଲେ ନା ଗୋ ମାମୁ, ହାତକୁ ନେଲେ କାଇଁ ଡର ଲାଗୁଥିବା। ବାବୁରେ। ଏ ମତେ କାଁ ହେଲା ଯେ ବୋଲୁଛ ନାଇଁ ଗୋ ମଝିଆ ମାଇ। ମତେ କାଁ ହେଲା ଯେ ବୋଲୁଛୁ ନାଇଁ ଗୋ ମଝିଆ ମାଇ। ଚାଲ ଚାଲ ଯିମା ଯମୁନାର ପାନି, ଚାଲ ଚାଲ ଯିମା ଯମୁନାର ପାନି। ସେନେ ଆରେ ଖେଲୁଥିମା ଆମେ ଲୁକ୍ ଲୁକାନି ଗୋ ମଝିଆ ମାଇ। ଏ ମତେ କାଁ ହେଲା ଯେ ବୋଲୁଛୁ ନେଇ ଗୋ ଗେହ୍ଲେଇ ମାଇ। ମାଇ ଗୋ, ଆର୍ କାଁ ହେଇଛେ ଜାନିଛ? ଆଗୋ ଗୁରିଆ, ଗୁରିଆ, ଗୁରିଆ ତୋର୍ ଦୁଇଟା ଗାଲ। ଏ ତୋର୍ ଗାଲକେ ଦେଖି ମୋର୍ ମନ ଗା ସତେ ହେସି ପାଗଲ। ଏ ତୋର୍ ଗାଲକେ ଦେଖି ମୋର୍ ମନ ଗା ସତେ ହେସି ପାଗଲ। ଗୁରିଆ, ଗୁରିଆ, ଗୁରିଆ ତୋର୍ ଦୁଇଟା ଗାଲ। ଏ ତୋର୍ ଗାଲକେ ଦେଖି ମୋର୍ ମନ ଗା ସତେ ହେସି ପାଗଲ। ତୁମର୍ ଗାଲକେ ଦେଖି ମୋର୍ ମନ ଗା ସତେ ହେସି ପାଗଲ। ଚାଲ ଚାଲ ଯିମା ଯମୁନାର୍ ପାନି, ଚାଲ ଚାଲ ଯିମା ଯମୁନାର୍ ପାନି। ଏସନେ ଖେଲୁଥିମା ଆମେ ଲୁକ୍ ଲୁକାନି ଗୋ ମଝିଆ ମାଇ। ଏ ମତେ କାଏଁ ହେଲା ଯେ ବୋଲୁଛ ନେଇ ଗୋ ଗେହ୍ଲେଇ ରାନୀ। ବାବୁରେ, ମୋର୍ ମାଇଁ ଘର୍ ଆର୍ ଗୁଟେ ଜିନିଷ୍ ଦେଖି ମୁଇଁ କାଣା ହେସି ଜାନିଛୁ? ଆଗୋ ଲହରୀ, ଲହରୀ, ଲହରୀ ତୋର୍ ଝୁଲେର ବେନି। ଏ ତୋର୍ ଖୁପାକେ ଦେଖି ମୋର୍ ମନ ଗା ସତେ ନେଉଛେ ଟାନି। ଏ ତୋର୍ ଖୁପାକେ ଦେଖି ମୋର୍ ମନ ଗା ସତେ ନେଉଛେ ଟାନି। ଲହରୀ, ଲହରୀ, ଲହରୀ ତୋର୍ ଝୁଲେର ବେନି। ଏ ତୋର୍ ଖୁପାକେ ଦେଖି ମୋର୍ ମନ ଗା ସତେ ନେଉଛେ ଟାନି। ତୁମର୍ ଖୁପାକେ ଦେଖି ମୋର୍ ମନ ଗା ସତେ ନେଉଛେ ଟାନି। ଚାଲ ଚାଲ ଯିମା ଯମୁନାର୍ ପାନି, ଚାଲ ଚାଲ ଯିମା ଯମୁନାର୍ ପାନି। ବାବୁରେ, ଏସନେ ଖେଲୁଥିମା ତିନେ ଲୁକ୍ ଲୁକାନି ଗୋ ମଝିଆ ମାଇ। ମତେ କାଏଁ ହେଲା ଯେ ବୋଲୁଛ ନେଇ ଗୋ ଗେହ୍ଲେଇ ରାନୀ। ମାଇଁ ଗୋ, ଯେନ୍ଟା ପଚରେଇଛେଁ, ହେ ପ୍ରଶ୍ନର ଉତ୍ତର ଟିକେ ବୁଝେଇକରି କହିଦିଅ ଗୋ। ବୁଝେଇକି କହିଦେମି। ହଁ। ଆମେ ନାଇଁ ଜାନି ଗୋ। ଟାଟି ଖୁଲ ନାଇଁ ଜାନି ବୋଲେ। ଟାଟି ଖୁଲ, ତୁମର ଟାଟି ଖୁଲ। ତୁମର ଶିଖିଲା ଖୁଲ ବୋ। ତୁମର ଖୁଲିଦେମୁ। ଆ? ଏ, ଛଅଟା, ସାତଟା ତାର ସାଙ୍ଗେ। ନନୀ ଲୋ, ଦେଖ ତ କେନ୍ତା କେନ୍ତା କହିକିରି କେନ୍ତା କହୁଛନ୍ତି। ନାହେଲେ ପୁନମ ତି ଛାଡ଼ମୁ। ପୁନମ ଟିଭି ତି ନାହେଲେ ଛାଡ଼ମୁ। ଟାଟି ଖୁଲ। ଟାଟି ଖୁଲ। ମାଇଁ ବୋଲି ନେଇ ଜାନ ଆର୍ କରସ ହୁରିଆ। ପଦେ ପଦେ କଇସ ତମେ ବଡ଼ ଅଡ଼ୁଆ। ରଜା ଘର୍ ପିଲା ହୋଇ ଏଡ଼େ ମିଛୁଆ, ଯାଦୁଆ, ଖଞ୍ଚୁଆ ଗୋ। ମାଇଁ ବୋଲି ନେଇ ଜାନ ଆର୍ କରସ ହୁରିଆ। ବାବୁ ଗୋ, ସେ ମା ଜଣେ, ଦୁଇ ଜଣ ଆସିକିନା 10 ଟଙ୍କା 20 ଟଙ୍କା ପ୍ରଦାନ କରିଛନ୍। ହଁ, ହଁ। ମା ସୁରେଶ୍ୱରୀ ମହେଶ୍ୱରୀ ତାହାକୁ ଘଣ୍ଟ ଘୋଡ଼େଇ ରଖିଥାନ୍ ଗଲାନ ଦେଖବା। ହରି ବୋଲ। ତାକର ତଳ ପଥରେ ପୁଷ୍ପବୃଷ୍ଟି ହଉ ଗଲାନ ଦେଖବା। ହରି ବୋଲ। ତାକର ସପରିବାର ଭଲସେ ରଖିଥାନ୍ ଗଲାନ ଦେଖବା। ହରି ବୋଲ। ମାଇଁ ବୋଲି ନେଇ ଜାନ ଆର୍ କରସ ହୁରିଆ। ପଦେ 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 କଇସ ତମେ ବଡ଼ ଅଡୁଆ। ରଜା ଘର ପିଲା ହେଇ ଏଡ଼େ ମିଛୁଆ, ଯାଦୁଆ, କଚୁଆ ଗୋ। ମାଇ ବରି ନାଇଁ ଜାନୁ ଆର୍ କରସ ହୁରିଆ। ପଦେ ପଦେ କଇସ ତମେ ବଡ଼ ଅଡୁଆ। ହଁ, ହଁ। ସେ ଦିଦି ଜଣେ ଆସିକିନା 10 ଟଙ୍କା ପ୍ରଦାନ କରିଛନ୍। ମା ସୁରେଶ୍ୱରୀ ମାହେଶ୍ୱରୀ ତାହାକୁ ଘଣ୍ଟ ଘୋଡ଼େଇ ରଖିଥାଉ ବୋଲନ୍ ଦେଖବା। ହରି ବୋଲ। ତାକର ସପରିବାର ଭଲସେ ରଖିଥାନ୍ ବୋଲନ୍ ଦେଖବା। ହରି ବୋଲ। ବାବୁ ଗୋ। ହଁ, ହଁ। ତାହେଲେ କହିଦେମି ଗୋ ବାବୁ। ହଁ, କୁହ ତ। କହିଦେଲେ ଫେରି ଯିବ ତ? ଆଗ କୁହ ତ। ନନୀ ଲୋ, ଫେରି ଯିବା ବୋଲେ କହେମା, ନହେଲେ ନାଇଁ କହୁନୁ। ହେ ଗାଁ ନା, ହେ ନାଁ ନାଇଁ ଧର। ଆମେ ଯିବା। ଢେଲିକେ ପଚର, ଯିବାର ନାଁ ନାଇଁ ଧର। କାତୁ ଲେଖନ ଦେଖା କେତେ ଭଲ ଖାଉଛ। ଏ ଢେଲି। ନନୀ ଲୋ। ହଁ, କରିଲୋ। ତାହେଲେ କହିଦେମା ଲୋ ବନି। ହଏ ଲୋ। ହେ ମୋର୍ ରାଜା ରେ, ମୋର୍ ସୁନା ବନୱାଲି। ହେ ମୋର୍ ଗେହ୍ଲା ଗୋ, ମୋର୍ ସୁନା ବନମାଲି। ହେ ମୋର୍ ରାଜା ରେ, ମୋର୍ ଗେହ୍ଲା ସୁନା ଥାଲି। ଗେହ୍ଲା ଥାଲି, ଘରକେ ନେଇକରି ଦହି ମହି ଟିକେ ଦେସୁ ନାଇଁ। ମା ଗୋ, ଘରକେ ନେମି। ଆର୍ ମୁହ୍ଲେ ନାଇଁ ନେନ ଘରକେ। ହେ ମୋର୍ ବାବୁ ଗୋ, ମୋର୍ ସୁନା ବନମାଲି। ହେ ମୋର୍ ରାଜା ରେ, ମୋର୍ ଗେହ୍ଲା ସୁନା ଥାଲି। ଆର୍ ଭାବୁଥିସ ମନେ ଯିବା କାଏଁ ହାରି ଗୋ, ଯିବା କାଏଁ ହାରି ବା, ଯିବା କାଏଁ ହାରି। ସେ ଗର୍ଗ ସଂହିତାକୁ ଦେଖିବ ଖୋଲି ଗୋ, ଦେଖିବ ଖୋଲି ବା, ଦେଖିବ ଖୋଲି। ଆର୍ ବାବୁ ଗୋ, ମୋର୍ ସୁନା ବନମାଲି, ହେ ମୋର୍ ରାଜା ରେ, ମୋର୍ ଗେହ୍ଲା ସୁନା ଥାଲି। ହେ ମୋର୍ ବାବୁ ଗୋ, ମୋର୍ ସୁନା ବନମାଲି, ହେ ମୋର୍ ରାଜା ରେ, ମୋର୍ ସୁନା ବନମାଲି। ଆର୍ ଭାବୁଥିସ ମନେ ଯିବା କାଏଁ ହାରି ଗୋ, ଯିବା କାଏଁ ହାରି ବା, ଯିବା କାଏଁ ହାରି। ସେ ଗର୍ଗ ସଂହିତାକୁ ଦେଖିବ ଖୋଲି ଗୋ, ଦେଖିବ ଖୋଲି ବା, ଦେଖିବ ଖୋଲି। ଆର୍ ବାବୁ ଗୋ, ମୋର୍ ସୁନା ବନମାଲି, ହେ ମୋର୍ ରାଜା ରେ, ମୋର୍ ଗେହ୍ଲା ସୁନା ଥାଲି, ହେ ମୋର୍ ସୁନା ରେ, ମୋର୍ ଧନ ବନମାଲି। କାଣା ହଉଥିଲା ଏଟା? ବାବୁ ଗୋ। ହଁ, ହଁ। ତମର ପିତା ମାତା କିଏ ବୋଲୁଥିଲ? ହଁ। କହି ଦଉଛେଁ ଗୋ ବାବୁ। ପୂର୍ବ ଜନ୍ମେ ସୁଚନ୍ଦ୍ର ପିତା ଗୋ, କଳାବତୀ ମୋହରି ମାତା ବା, କଳାବତୀ ମୋହରି ମାତା। ଏ ପୂର୍ବ ଜନ୍ମେ ସୁଚନ୍ଦ୍ର ପିତା ଗୋ, କଳାବତୀ ମୋହରି ମାତା ବା, କଳାବତୀ ମୋହରି ମାତା। ଆର୍ 12 ବର୍ଷ ଯାଏ ତପ ଆଚରିଲେ। ଆଗ 12 ବର୍ଷ ଯାଏ ତପ ଆଚରିଲେ। ବାବୁ ଗୋ। ହଁ, ହଁ। ଆର୍ ପୁତ୍ର କି ଦୁହିତା ନ ହେଲା ବୋଲି ଗୋ। ବାବୁ ଗୋ, ମୋର୍ ସୁନା ବନମାଲି, ହେ ମୋର୍ ରାଜା ରେ, ମୋର୍ ଗେହ୍ଲା ସୁନା ଥାଲି, ହେ ମୋର୍ ଧନ ରେ, ମୋର୍ ସୁନା ବନମାଲି। ମୋର ପିତା ମାତା ଯେତେ 12 ବର୍ଷ ଯାଏ ତପ ଆଚରିଲେ, ହଁ। ହେଲେ ପୁତ୍ର କି ଦୁହିତା ନାଇଁ ହେଲେ ଗୋ ବାବୁ। ହଁ, ହଁ। ସେନୁ କେନ୍ତା କଲେ ଜାନଛ? କାଁ କଲେ? ଗୋମତୀ ନଦୀ କୂଳରେ ଗୋ। ନମିଷା ଅରଣ୍ୟ ମଧ୍ୟରେ ବା, ନମିଷା ଅରଣ୍ୟ ମଧ୍ୟରେ। ଏ ଗୋମତୀ ନଦୀ କୂଳରେ ଗୋ। ନମିଷା ଅରଣ୍ୟ ମଧ୍ୟରେ ବା, ନମିଷା ଅରଣ୍ୟ ମଧ୍ୟରେ। ଆର୍ 12 ବର୍ଷ ଯାଏ ତପ ଆଚରିଣ। ଆର୍ 12 ବର୍ଷ ଜାଣ ତପ ଆଚରିଣ। ବାବୁ ଗୋ। ହଁ, ହଁ। କେନୁ ତମେ ବର ପାଇଥିଲ ବୋଇଲେ ତ? ହଁ। କେ ବର ଦେଇଥିଲା ବୋଲଥିଲ? ହଁ। ଆଗ ବ୍ରହ୍ମା ଆସି ବର ଦେଲେ ବିଚାରି ଗୋ। ଆର୍ ବାବୁ ଗୋ, ମୋର୍ ସୁନା ବନମାଳି, ଏ ମୋର୍ ରାଜା ରେ, ମୋର୍ ଗେହ୍ଲା ସୁନା ଥାଳି, ଏ ମୋର୍ ଧନ ରେ, ମୋର୍ ସୁନା ବନମାଳି। ବାବୁ ଗୋ। ହଁ, ହଁ। ସେ ଗୋମତୀ ନଦୀ କୂଳରେ, ହଁ। ପିତା ମାତା 12 ବର୍ଷ ଯାଇ ତପ ଆଚରିଲେ। ହଁ। ଯେତେବେଲେ, ସେତେବେଲେ ଯାଇ ମୋର୍ ମାତା ପୁତ୍ର ଦୁହିତା ପାଇଲେ ଗୋ ବାବୁ। ହଁ, ହଁ। କାଁ ହେଇଛେ ଜାନଛ? ବାବୁ ଗୋ, ଦ୍ୱାପରେ ତୁମ୍ଭେ ହେବ ଜନ୍ମ ଗୋ। ବୃଷଭାନୁ କୀର୍ତ୍ତିଦା ନାମ, ବୃଷଭାନୁ କୀର୍ତ୍ତିଦା ନାମ। ଏ ଦ୍ୱାପରେ ତୁମ୍ଭେ ହେବ ଜନ୍ମ ଗୋ। ବୃଷଭାନୁ କୀର୍ତ୍ତିଦା ନାମ ବା, ବୃଷଭାନୁ କୀର୍ତ୍ତିଦା ନାମ। ଆର୍ ତୁମ୍ଭଠାରୁ ଜାଣ ରାଧା ଜନ୍ମ ହେବ। ଆଗୋ ତୁମ୍ଭଠାରୁ ଜାଣ ଗୋ ରାଧା ଜନ୍ମ ହେବ। ବାବୁ ଗୋ। ହଁ, ହଁ। ଆର୍ ବିପିନ ବୋଲେ ତେଣୁ ଜନ୍ମ ହେଲି ଗୋ।